ହାଏ ଫ୍ରେଣ୍ଡସ୍, ତ welcome to the Kosli Study Point channel। ଆରୁ ଯେତେ ଷ୍ଟୁଡେଣ୍ଟ ବି କ୍ଲାସ୍ ଦେଖୁଛ, ସବକେ ମୋର୍ ତରଫରୁ ଜୟ ହିନ୍ଦ, ଜୟ ଭାରତ। ଚାଲ, ଆଜିର କ୍ଲାସ୍ ଷ୍ଟାର୍ଟ କର୍ମା। ତ କାଲିରୁ କାଣା କରିଥିନି ମୁଇଁ? ତ ଇତାର ଆଗରୁ ଆମେ କାଣା ପଢ଼ିଥିନା? ଏ, ବି, ସି। ତ ଇମାନଙ୍କର କାମ ଦେଇଥିଲା, ଏ ଗୁଟେ ଦିନ ଏତ୍କି କାମ କଲା, ବି ଗୁଟେ ଦିନ ସେତ୍କି କାମ କଲା। ଇ ଟାଇପ୍ର କେତେଟା କ୍ୱେଶ୍ଚିନ୍ ଥିଲା। ହେଲା, କାଲି ଯେନ୍ ଲାଷ୍ଟ ଟାଇମ୍ରେ ଗୁଟେ କ୍ୱେଶ୍ଚିନ୍ କରିଥିଲି, ସେନ କାଣା ଥିଲା? A plus B, B plus C। ଏବେ କାଣା ହେଲା କି ଏ ପ୍ଲସ୍ ବି ଇ ଦୁଇଟା ମିଶିକରି ବି କାମ କଲେ, ବି ପ୍ଲସ୍ ସି ଇ ଦୁଇଟା ମିଶିକରି ବି କାମ କଲେ। ଇ ଟାଇପ୍ର ଅଲଗା ଟାଇପ୍ର ଟିକେ କ୍ୱେଶ୍ଚିନ୍ ଆସ୍ବା, ବୁଝିହେଲା? ଆରୁ ଏନ୍ତା ଟାଇପ୍ର କ୍ୱେଶ୍ଚିନ୍ ଏକା ଏକ୍ଜାମ୍ରେ ପଡୁଛେ, ମୁଇଁ ଯାହା ଦେଖୁଛେଁ ଯେ। ଠିକ୍ ଅଛେ, ଚାଲ ଆଜି କ୍ଲାସ୍ ଷ୍ଟାର୍ଟ କର୍ମା। ଦେଖ ପିଲାମାନେ, ଯଦି ଏକ୍ଜାମ୍ରେ ଯଦି କ୍ୱାଲିଫାଏ କରବାକେ ପଡ଼ବା, ସିଲେକ୍ସନ୍ ହେବାକେ ପଡ଼ବା, ବହୁତ ଟାଇପ୍ର କ୍ୱେଶ୍ଚିନ୍ କରବାକେ ପଡ଼ବା। ଏନ୍ତା କିଛି ମତଲବ ନାଇଁ ଯେ ଗୁଟେ କ୍ୱେଶ୍ଚିନ୍ କରିଦେମି, ଗୁଟେ ଟାଇପ୍ର କଲେ ଏଇ ଭିତରେ ଏକା କ୍ୱେଶ୍ଚିନ୍ ହେବା, ହେନ୍ତା କିଛି ବି ନାଇଁ ସେ। ସବୁ ଟାଇପ୍ର ଗୁଟେ ଗୁଟେ କରବାକେ ପଡ଼ବା। କି ଜାନିଛେ କି ଏକ୍ଜାମ୍ରେ କେନ୍ଟା ଆସ୍ବା, କାର୍ ସିଫ୍ଟରେ ଯେ। ଠିକ୍ ଅଛେ, ଚାଲ ଆଜି କ୍ଲାସ୍ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ କ୍ୱେଶ୍ଚିନ୍କେ ଫାର୍ଷ୍ଟ ନିଜର ଭାଷାନେ ବୁଝମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। A plus B, B plus C and C plus A can complete a work in 10, 12 and 20 days respectively. In how much time they alone complete the whole work? ତ କ୍ୱେଶ୍ଚିନ୍ କାଁ ବୋଲଛେ, ଫାର୍ଷ୍ଟ ନିଜର ଭାଷାନେ ବୁଝମା। କ୍ୱେଶ୍ଚିନ୍ ବୋଲଛେ ଯେ A plus B, A ଆରୁ B ଦୁଇ ଲୋକ୍ ମିଶିକରି ଗୁଟେ କାମକେ 10 ଦିନେ କରିପାରସନ୍। B plus C ମିଶିକରି ଗୁଟେ କାମକେ 12 ଦିନେ କରିପାରସନ୍। C plus A ମିଶିକରି ଗୁଟେ କାମକେ 20 ଦିନେ କରିପାରସନ୍ ବୋଲଛେ। ଇନ୍ ହାଉ ମଚ୍ ଟାଇମ୍ ବୋଲେ ଇନ୍ କେତେ ଟାଇମ୍ରେ ସେମାନେ ଏକଲା ଏକଲା ସେ କାମକେ କରିପାରବେ। ଏଲୋନ୍, ଏଲୋନ୍ ବୋଲେ ହଉଛେ ଏକଲା, ଏକଲା ଏକଲା ପୁରା କାମକେ ଏକଲା ଏକଲା କରିପାରବେ ବୋଲଛେ। ତ A plus B, B plus C, C plus A ମିଶିକରି ଗୁଟେ କାମକେ 10, 12, 20 ଦିନେ କରିପାରସନ୍। ତ କେତେ ଟାଇମ୍ରେ ସେମାନେ ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ବୋଲେ A ଏକଲା କେତେ ଦିନେ କରବା, B ଏକଲା କେତେ ଦିନେ କରବା, C ଏକଲା କେତେ ଦିନେ କରିପାରବା ବୋଲଛେ। ଠିକ୍ ଅଛେ, କ୍ୱେଶ୍ଚିନ୍ ବୁଝିନ, ଚାଲ ଏବେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ତ ଲେଖିଦେମା ଆମେ, ଯେନ୍ତା କି ଲେଖସୁଁ। ଇନେ କାଣା ଅଛେ? A plus B ଦେଇଛେ, ଲେଖିଦେମା A plus B, B plus C, C plus A। ଦେଖ, କ୍ୱେଶ୍ଚିନ୍କେ ଯେତେ, ମାନେ ତାର୍ ଭିତରକେ ଯେତେ ପଶବ, ସେଟା ଅଧିକା କ୍ରିଟିକାଲ୍ ହେଇତେଲ୍ ଯିବା। ସେଥିର୍ଲାଗି ଆମେ ସିମ୍ପଲ୍ ଭାଷାନେ କରିଦେଲେ ସେଟାକେ ଇଜି ଲାଗ୍ବା। ତ ତମେ ଯେତେ ଆଗକେ ବଡ଼ ବଡ଼ କ୍ୱେଶ୍ଚିନ୍ ମାନେ ବି ଆସ୍ବା, ଏନ୍ତା କ୍ୱେଶ୍ଚିନ୍ ଆସ୍ବା ଯେ ପଢ଼ବାରଟା ଏକା 2 ମିନିଟ୍ ଲାଗିଯିବା, ଏତେ ବଡ଼ ବଡ଼ ଲମ୍ବା ଲମ୍ବା ଲାଇନ୍ ଅଛେ ଯେ। ତ ଡରବାର କିଛି ନାଇଁ ନା, ଘବରେଇବାର କିଛି ନାଇଁ ନା, କରି ଚାଲ। ବୁଝିଲ? ଇଜି ୱେନେ ତମକୁ କରିତେଲ୍ ନେମା। ତ ଯେନ୍ କ୍ୱେଶ୍ଚିନ୍ ବି କରବାର ଆଗରୁ ଫାର୍ଷ୍ଟ ଭାବ ଯେ ଇଟା ଇଜି ଅଛେ, ତା ପଛେ ଆଗକେ ବଢ଼, ଇଜି ବି ଲାଗ୍ବା। A plus B କେତେ ଦିନ କରଛନ୍? 10 ଦିନ, ଲେଖିଦିଅ 10 ଦିନ। B plus A କେତେ ଦିନ? 12 ଦିନ, ଲେଖିଦିଅ 12 ଦିନ। C plus A କେତେ ଦିନ? 20 ଦିନ, ଲେଖିଦିଅ 20 ଦିନ। ଏବେ ନେଇଯିମା LCM। LCM ବୋଲେ ଲସାଗୁ, ଲସାଗୁ ନେଲେ କେତେ ହେବା? 10, 12, 20ର 60, 20 ତିରି 60, 12 ପଞ୍ଚା 60, 10 ଛଅ 60। ବୁଝିହେଲା? 60 କେନ୍ତା ସବୁନେ ଅଛେ କି ନି? 10, 12, 20 କେନ୍ତା ନି, ସେଥିର୍ଲାଗି ଆମେ 60କେ LCM ନେଇଗନା, ହେଲା। ଇ 60 କାଣା? ଇ 60 ହଉଛେ କାଣା? ଇଟା ହଉଛେ ଟୋଟାଲ କାମ, ଟୋଟାଲ ୱାର୍କ, ହେଲା। ଆର୍ 6, 5 ଆର୍ 3 ହଉଛେ କାଣା? C plus Aର ଗୁଟେ ଦିନର କାମ, B plus Cର ଗୁଟେ ଦିନର କାମ 5, A plus Bର ଗୁଟେ ଦିନର କାମ 6। ଇଟା ହରଣ କଲାକେ ବାହାରି। ଇଟା ଆଗରୁ କ୍ଲାସ୍ରେ ବି ମୁଇଁ ବତେଇଛେଁ କେନ୍ତା ହେଲା ଯେ ଇଟା। ତ ଏବେ ପିଲାମାନେ ଭଲସେ ଟିକେ ଦେଖ, A plus B। ଏବେ କାଣା କର୍ମା ଆମେ? A plus B, B plus C, C plus A। ଇମାନେ ଗୁଟେ ଦିନେ କେତେ କାମ କରୁଛନ୍? ଇମାନେ କେତେ କାମ କରୁଛନ୍? 6, 5, 11, 12, 13, 14। 14 କାମ କରୁଛନ୍ ପିଲାମାନେ। 14 କାମ କରୁଛନ୍ କି ନି ଗୁଟେ ଦିନେ? ବାହାର କରିଦେମା। ଦେଖ ଏବେ ଇଆଡ଼େ A plus A 2A, B plus B 2B, C plus C 2C। ସବୁ ଦୁଇ ଦୁଇଟା ଅଛେ କି ନି? ସେଥିର୍ଲାଗି ଦୁଇକେ ଆମେ କମନ୍ ନେଇଗନା। ଦେଖ, A ବି ଦୁଇଟା, B ବି ଦୁଇଟା ଅଛେ, C ବି ଦୁଇଟା ଅଛେ, ସେଥିର୍ଲାଗି ଦୁଇକେ କମନ୍ ନେଇଗନା, ଲେଖିଦେନା A plus B plus C ଲେଖିଦେନା, is equal to କେତେ? 14। ଏବେ ପିଲାମାନେ, 2 ABC ସାଙ୍ଗେ କାଁଟା ହେଇଛେ? ଗୁଣନ ହେଇଛେ। ଇଆଡ଼କେ ଆଏଲେ କାଁଟା ହେବା? ହରଣ ହେଇଯିବା। A plus B plus C is equal to କେତେ? 14 ବାଇ 2। ସମାନ କେତେ ବଏଲା? 7 ବଏଲା। ଇ 7 ଯେନ୍ ବଏଲା, ଇଟା କାଁଟା ହେଲା? A plus B plus Cର ଗୁଟେ ଦିନର କାମ କାଣା? 7 ବାହାରିଲା। A plus B plus C ର ଗୁଟେ ଦିନର କାମ 7 ବାହାରିଗଲା। ବୁଝିହେଲା ଏବେ? ଠିକ୍ ଅଛେ, ଚାଲୁ କର୍ମା। ତମେ ଏଟା ମୁଇଁ କ୍ଲାସ୍ କଲା ଟାଇମ୍ରେ ନୋଟ୍ ବନାବ ପିଲେମାନେ, ମୁଇଁ ଏବେ ଲିଭେଇ ଦଉଛେଁ ଏଟାକେ, ଜାଗା ନି ହୁଏ। ମୁଇଁ ଜାନବାର୍ ଲାଗି କରିଦେନି ଏଟା ଖାଲି। ଦେଖ, A plus B plus C ଗୁଟେ ଦିନେ କେତେ କାମ କରଛନ୍? ସାତ କାମ କରଛନ୍, ଯେନ୍ତା କି ଆମେ ଏବେ ବାହାର କନା, ଦୁଇ ଦୁଇଟା ଥିଲା, ଦୁଇକେ ଇଆଡ଼କେ ଆନଲା କେତେ ହେଲା? 14 ବାଇ 2, 2 ସତା 14, 7 ବାହାରିଲା। ତ ଏବେ ମୋର୍ ଭାଇମାନେ, ଯେତେ ପିଲା ଦେଖୁଛ, ଏବେ ଟିକେ ଭଲସେ ଦେଖ, ଭଲସେ ଟିକେ ବୁଝବାକେ ଚେଷ୍ଟା କର ଯେ। ଦେଖ ପିଲାମାନେ, A plus B plus C ଗୁଟେ ଦିନେ ସାତ କାମ କରୁଛନ୍, ହେଲା। A plus B କେତେ କାମ କରୁଛନ୍ ଗୁଟେ ଦିନେ? ଛଅ କାମ କରୁଛନ୍। ପେଇଛୁଁ କି ନା ଆମେ? A plus B plus C ଗୁଟେ ଦିନେ ଛଅ କାମ। A plus B ଗୁଟେ ଦିନେ ଛଅ କାମ କରୁଛନ୍। ଇ C କେତେଟା କାମ କଲେ ମିଶିକରି ସାତ କାମ ହେଇପାରବା? କେତେଟା କାମ? ଗୁଟେ କାମ। ଦେଖ, A plus B plus C ଗୁଟେ ଦିନେ ସାତ କାମ କରୁଛନ୍, ଆମେ ବାହାର କନା ଏବେ। ହେଲେ A plus B ଗୁଟେ ଦିନେ କେତେ କାମ? ଛଅ କାମ। ଆମେ ବି ଇନେ ବି ବାହାର କରିଥିନା, 60 ଲସାଗୁ ନେଇକରି ଛଅ କାମ ବାହାରିଥିଲା, ଛଅ। A plus B ଯଦି ଛଅ କାମ କରୁଛନ୍ ବୋଲେ, C କେତେ କାମ କରବା ବୋଲେ ସାତ କାମ ହେଇପାରବା? ଗୁଟେ କାମ। 6 1 7, ଗୁଟେ କାମ କରବା ବୋଲେ ତ ସାତ ହେଇପାରବା ନା, 6 1 7 ହେଇପାରବା। ତ C ଗୁଟେ ଦିନେ କେତେ କାମ କରୁଛେ? ଏକ କାମ କରୁଛେ। ଦେଖ, ଇଆଡ଼କେ ଦେଖ, ଅତେ ଉତ। C ଗୁଟେ ଦିନେ କେତେ କାମ କରୁଛେ? C ଗୁଟେ ଦିନେ କେତେ କାମ କରୁଛେ? ଏକ କାମ କରୁଛେ। ଟୋଟାଲ କାମ କେତେ ଦିନ କରବା C? Total କାମ ହଉଛେ 60। 60 କେତେ ଦିନ କରବା? 60 ବାଇ 1 is equal to 60। ବୁଝିହେଲା? ଏବେ C ରଟା ଆମେ ପେଇଗନା, C ରଟା ଆମେ ପେଇଗନା 60 ଦିନ। ତାପଛେ ଆମେ ଫେନ୍କେ ବାହାର କର୍ମା। ଇଟା ନୋଟ୍ ଡାଉନ୍ କରି ନେଇଯିବ ପିଲାମାନେ, ଜାଗା ନି ଧରେ, ସେଥିର୍ଲାଗି ମତେ ଲିଭାବାକେ ପଡୁଛେ। ଏବେ ପିଲାମାନେ ଦେଖ, ଫେର୍ ଲେଖିଦେମା ଆମେ, A plus B plus C ଗୁଟେ ଦିନେ ସାତ କାମ କରୁଛନ୍। ହେଲା ପିଲାମାନେ, ଏବେ ଟିକେ ଭଲସେ ଦେଖ ଯେ B plus C ଗୁଟେ ଦିନେ କେତେ କାମ କରୁଛନ୍? ପାଞ୍ଚ କାମ କରୁଛନ୍। B plus C ଗୁଟେ ଦିନେ କେତେ କାମ କରୁଛନ୍? ପାଞ୍ଚ କାମ କରୁଛନ୍ କି ନି? କାଁଜେ ଲସାଗୁ ନେଇକରି ବାହାର କରିଥିନା ପାଞ୍ଚ। B plus C ଗୁଟେ ଦିନେ ପାଞ୍ଚ କାମ କରୁଛନ୍ ବୋଲେ ଇ A କେତେ କାମ କରବା ବୋଲେ ସାତ କାମ ହେଇପାରବା? B plus C ସାତ କାମ ଭିତରୁ ପାଞ୍ଚ କାମ କରୁଛନ୍ ବୋଲେ A କେତେ କାମ କରବା ବୋଲେ ସାତ କାମ ହେଇପାରବା? ଦୁଇ। କାଁ ହେଲା ଯେ 5 ପ୍ଲସ୍ 2 is equal to 7। ବୋଲେ B plus C ପାଞ୍ଚ କାମ କଲେ, A ଏକଲା ଲୋକ୍ କେତେ କାମ କଲା? ଦୁଇ କାମ କଲା। A କାଣା କରଛେ? ଗୁଟେ ଦିନେ ଦୁଇ କାମ କରି ପାରଛେ। ଟୋଟାଲ କାମ କେତେ ଦିନେ କରବା? 60 ବାଇ 2 is equal to total କାମ 60। ସେନୁ A ଗୁଟେ ଦିନେ ଦୁଇ କାମ କରଛେ, ଟୋଟାଲ କାମ କେତେ ଦିନେ କରବା? 2 ତିରି 6, କେତେ ଦିନେ କରଲା? 30 ଦିନେ। 30 ଦୁନେ 60। ବୁଝିହେଲା? ଆମେ C ବି ପାଇନା, A ବି ପାଇନା, ଆମେ B ରଟା ବାହାର କର୍ମା, B। ଦେଖ, A plus B plus C ଗୁଟେ ଦିନେ ସାତ କାମ କରଛନ୍। ଏବେ C plus A, C plus A ଗୁଟେ ଦିନେ କେତେ କାମ କରଛନ୍? ତିନ୍ କାମ କରୁଛନ୍। ବୋଲେ ଇ B କେତେ କାମ କରବା ବୋଲେ ସାତ କାମ ହେଇପାରବା? ଚାର୍ କାମ। 4 3 7। ଇ C plus A ଗୁଟେ ଦିନେ ତିନ୍ କାମ କରୁଛନ୍। ଗୁଟେ ଦିନେ ତିନ୍ କାମ କଲେ C plus A, ଇ B କେତେ କାମ କରବା ବୋଲେ ସାତ କାମ ହେଇପାରବା? ଚାର୍ କାମ। ଚାର୍ କାମ କରବା ବୋଲେ ତ 4 3 7 ହେଇପଡଲା ନା। B ଗୁଟେ ଦିନେ ଚାର୍ କାମ କରୁଛେ, ଟୋଟାଲ କାମ କେତେ ଦିନ କରବା? ଅତଏବ ତ B is equal to 60 by, B ଗୁଟେ ଦିନେ କେତେ କାମ କରୁଛେ? ଚାର୍ କାମ। 4 ଏକେ 4, 4ରୁ 4 ଗଲେ କେତେ? 2। 4 ପଞ୍ଚା 20। 60 ବାଇ 4 is equal କେତେ? 15 ଦିନ। B କାମ କରୁଛେ 15 ଦିନେ, A କାମ କରୁଛେ 30 ଦିନେ, C କାମ କରୁଛେ 60 ଦିନେ। ବୁଝିହେଲା? 60, 30 ଆର୍ 15। 60, 30 ଆର୍ 15। ବୋଇଲେ A ହେଇଯିବା ତମର କରେକ୍ଟ ଅପସନ୍। କରେକ୍ଟ ଆନ୍ସର ହଉଛେ A। 30 ଅଛେ, 15 ଅଛେ ଆର୍ 60 ଦିନ ଅଛେ, ବୁଝିହେଲା? କେନ୍ତା ବଏଲା ଜାନଲ? ମୁଇଁ ଆର୍ ପାରି ରିପିଟ୍ କରି ଦଉଛେଁ। A plus B plus C, ନାଇଁ, ନାଇଁ, A plus B, B plus C, C plus A ମିଶିକି ଗୁଟେ କାମ 10, 12, 20 ଦିନେ କରଛନ୍। କେତେ ଦିନେ ସେମାନେ ଏକଲା ଏକଲା ଇ କାମକେ କରିପାରବେ ବୋଲଛେ। ମୁଇଁ ଲେଖିଦେନି A plus B, B plus C, C plus A। କେତେ କେତେ ଦିନ କରିଥିଲେ? 10, 12, 15, ସେଟା ବି ଲେଖିଦେନା। ତାପରେ ଏମାନଙ୍କର LCM ନେଇଗନା, 60 ହେଲା। ତାପରେ ହରଣ କରିଦେନା, 10 ହରଣ 60 ସମାନ 6। ଏମାନଙ୍କର ଗୁଟେ ଗୁଟେ ଦିନର କାମ, 6, 5, 3 ବାହାର କରନା। ତ ଏବେ କାଣା କରନା, ଏବେ କାଣା ହେଇଛେ ଦେଖ, A plus B, B plus C ବୋଲେ A ବି ଦୁଇଟା ଅଛେ, B ବି ଦୁଇଟା, C ବି ଦୁଇଟା, ସେଥିର୍ଲାଗି ଆମେ 2 କେ କମନ୍ ନେନା। ଆରୁ A plus B plus C ଗୁଟେ ଦିନେ କେତେ କାମ କରୁଛନ୍? 14 କାମ କରୁଥିଲେ, ତ ଆମେ 2 କେ କମନ୍ ନେଇଥିନା, ଇଆଡ଼କେ ଆନଲେ କେତେ ହେଲା? 7 ବାହାରିଲା, 2 7 14, 7 ବାହାରିଲା। ଏବେ ଭଲସେ ବୁଝ ଯେ A plus B plus C ଗୁଟେ ଦିନେ 7 କାମ କରୁଛନ୍, ଆର୍ A plus B ଏକା 6 କାମ କରୁଛନ୍, ବୋଲେ C କେତେ କାମ କଲେ 7 କାମ ହେଇପାରେ? 1 କାମ, 6 1 7। ତ C ହଉଛେ 1 କାମ କରୁଛେ। ତ ଟୋଟାଲ କାମ କେତେ ଦିନେ କରବା? 60 ଦିନେ। 60 ବାଇ 1 is equal to 60। ଏବେ A plus B plus C ଗୁଟେ ଦିନେ 7 କାମ କରୁଛନ୍, B plus C ଯଦି 5 କାମ କଲେ, ବୋଲେ A କେତେ କାମ କଲେ 7 କାମ ହେଇପାରବା? 2। ଏ ଗୁଟେ ଦିନେ 2 କାମ କରୁଛେ, 60 ଦିନେ କେତେ କାମ କରବା? 60 ବାଇ 2 is equal to 30 ଦିନ। ଏବେ C plus A ଗୁଟେ ଦିନେ 3 କାମ କରୁଛନ୍, 3 ଲେଖିଦେନା। B କେତେ କାମ କରବା ବେଲେ 7 କାମ ହେଇପାରବା? 4 କାମ, 4 3 7। ତ B ଗୁଟେ ଦିନେ 4 କାମ କଲା, ଟୋଟାଲ କାମ 60 କେତେ ଦିନ କରିପାରବା? 60 ବାଇ 4 is equal to 15। 60, 30, 15 ବାହାରିଗଲା। ବୁଝିହେଲା ନା? ଏବେ ଯଦି ବି କାଣା ଡାଉଟ୍ ଅଛେ ବୋଲେ ତୁମେ କମେଣ୍ଟ କରିଦେଇ ପାରବ, ମୁଇଁ ନେକ୍ସଟ କ୍ଲାସ୍ରେ ଦେଖିଦେମି ସେଟା। I Hope ଆର୍ କିଛି ଡାଉଟ୍ ନାଇଁ ଥିବ ନା। ଚାଲ ଏବେ ନେକ୍ସଟ କ୍ୱେଶ୍ଚିନ୍ କର୍ମା। ଇଟା ବି ସେ ସେମ୍ କ୍ୱେଶ୍ଚିନ୍, ଇନା ଖାଲି ଟିକେ ନମ୍ବର ଟିକେ ଚେଞ୍ଜ କରିଦେଇଛେ, ନାହେଲେ ସେ ସେମ୍ କ୍ୱେଶ୍ଚିନ୍ ଏକା, ବୁଝିହେଲା? ଚାଲ କ୍ୱେଶ୍ଚିନ୍‌କେ ନିଜର ଭାଷାନେ ବୁଝମା, କାଁ ବୋଲଛେ ଯେ ଦେଖ, A plus B, B plus C and C plus A can complete a work in 12, 8 and 10 days respectively. In how much time they alone complete the whole work? ବୋଲେ ଦେଖ, କ୍ୱେଶ୍ଚିନ୍ କାଁ ବୋଲଛେ? A plus B, B plus C R C plus A ମିଶିକରି ଗୁଟେ କାମକେ 12, 8 ଆର୍ 10 ଦିନେ କରିପାରୁଛନ୍। ତ କେତେ ଟାଇମ୍ ପରେ ସେମାନେ ଏକଲା ଏକଲା ସେ କାମକେ ପୁରା କରିପାରବେ ବୋଲଛେ। ପୁରା କାମକେ ସେମାନେ ଏକଲା ଏକଲା କେତେ ଦିନେ କରିପାରବେ ବୋଲଛେ, ବୁଝିହେଲା? ଚାଲ ଇଟା ବି ସେନ୍ତା କର୍ମା, A plus B ଲେଖିଦେମା, B plus C, C plus A। 12 ଦିନ, 8 ଦିନ ଆରୁ 10 ଦିନ। C plus A 10 ଦିନେ କଲେ, B plus C 8 ଦିନେ, A plus B 12 ଦିନେ କରିପାରଲେ। ଏବେ ତିନି ଲୋକର LCM ନେଇଯିମା, କେତେ ହେବା ଏଟା? 60 ହେବା। ମାନେ 120 ନେମା ଆମେ, ହେଲା, 120 LCM ନେମା। 12 ଦଶା 120। 8 ନେ କେତେ ହରଣ କଲେ କେତେ ହେବା ଏଟାକେ? 180 ବାଇ 8। 8 ଏକେ 8, 15। 10 ନେ ହରଣ କଲେ କେତେ ହେବା 120 କେ? 12। ଦେଖ, ନାହେଲେ ତମେ ଏନ୍ତାର୍ ବି ଲସାଗୁ କରିପାରବ। 12, 8 ଆର୍ 10। 2 ଦୁନେ 4, ଦୁନେ 8, 5 ତିରି 15, 15 ଅଷ୍ଟା କେତେ? 8 ପଞ୍ଚା 40, ଶୂନ ଲେଖୁଛେ, 8 8 4 12, 120। LCM ବାହାରିଲା କେନି 120। ଏନ୍ତାର୍ ବି ତମେ କରିପାରବ, ଟିକେ ଟାଇମ୍ ଲାଗ୍ବା। LCM କେତେ ବାହାରିଲା? 120 ବାହାରିଲା ପିଲାମାନେ, ଜାନଲ କେନ୍ତା କରି? ଏଇଟା ତମେ ନିଜେ ବି ପ୍ରାକ୍ଟିସ୍ କରବ ଏଇଟା ଘରେ ଯାଇକିନା, ବୁଝିହେଲା? ଦେଖ, ଏବେ 12 ଦଶା 120, 8 ଇଣ୍ଟୁ 15 120, 10 ଇଣ୍ଟୁ 12 120 ହେଲା। ଇ 10 ଇ 15 ଆର୍ ଇ 12 କାଁଟା? ଇମାନଙ୍କର ଗୁଟେ ଗୁଟେ ଦିନର କାମ। ବୁଝି ହେଲା ଏବେ? ଠିକ୍ ଅଛେ। ଦେଖ, ଏବେ A plus B plus, ଦେଖ, ଏବେ A B ଦୁଇଟା ଅଛେ କି ନି? ସେଥିଲାଗି A plus B plus C is equal to କେତେ? 10, 12, 15, ଏଇ ତିନିଟାକେ ମିଶେଇ ଦେମା, 10କେ, 15କେ ଆର୍ 12। ଇମାନେ ଗୁଟେ ଦିନେ କେତେ କାମ କରିଛନ୍? ଦେଖ, ମୁଇଁ କାଁ ହେଲା ଯେ 2କେ ଲେଖିନି ଆର୍ ABC ଲେଖିନି। ଦେଖ, A plus B ବୋଲେ A ବି ଦୁଇଟା ଅଛେ, B ବି ଦୁଇଟା ଅଛେ, C ବି ଦୁଇଟା ଅଛେ, ହେଥିଲାଗି 2କେ କମନ୍ ଲେଖିଦେନି, A plus B plus C। ଇଟା ଆଗରୁ ବି ମୁଇଁ କହି ସାରିଛେଁ, ଏଇଟା କେନ୍ତା ହେସି ଯେ, ବୁଝିହେଲା? ଠିକ୍ ଅଛେ, ମାନେ ଗୁଟେ ଦିନ କେତେ କାମ ମିଶେଇ ଦେମା, 10, 12, 15 କେତେ ହେବା? 5, 2, 7 ହେଲା, 37 ହେଲା। କେତେ ହେଲା? 37। ଏବେ 2 ଇମାନଙ୍କର ସାଙ୍ଗେ ଗୁଣନ ହେଇ 4କେ ଆଇଲେ କାଣା ହେବା? ହରଣ ହେଇଯିବା। A plus B plus C 37 by 2 କେତେ ବାହାରିବା? 2 ଏକେ 2, 3ରୁ 2 ଗଲେ 1, 2 ଅଷ୍ଟା 16, 7ରୁ 6 ଗଲା 1। ବୁଝିହେଲା କେନ୍ତା ଏଇଟା ବହିଲା ଯେ? ଦେଖ, ନି ବୁଝବାର୍ ବୋଲେ ଏନ୍ତାର୍ ବି କରିଦଉଛେ ମୁଇଁ। 37 ବାଇ 2, 2 ଏକେ 2, 3ରୁ 2 ଗଲେ 1, 2 ଅଷ୍ଟା 16, 7ରୁ 6 ଗଲେ 1। ଇ ଅଉଲିଲାଟାକେ ଉପରେ ଲେଖିଦିଅ, ଯେତେ ହରଣ କରିଥିଲ ସେଟାକେ ତଲେ ଲେଖିଦିଅ। ବୁଝିହେଲା? 18 1/2 ଡେଜ୍ ବହିଲା କି ନି ଏଇଟା? ଏବେ ପିଲେମାନେ ଭଲସେ ଟିକେ ଦେଖ, ପିଲେମାନେ ଭଲସେ ଟିକେ ଦେଖ, ବୁଝବାକେ ଚେଷ୍ଟା କର ଯେ A plus B plus C ମିଶିକରି ଗୁଟେ ଦିନେ 18 1/2 କାମ କରିପାରଛନ୍। ଆର୍ A plus B ଗୁଟେ ଦିନେ ମିଶିକରି କେତେ କାମ କରିଛନ୍? 10 କାମ କରିଛନ୍, 10 କାମ। A plus B ମିଶିକରି ଗୁଟେ ଦିନେ 10 କାମ କରିଛନ୍। ତ ଇ C କେତେ କାମ କରବା ବୋଲେ 18 1/2 ହେଇଯିବା କାମ। ଦେଖ, ଭଲ୍ କଥା। ଆମେ କାଣା କନା, A plus B, B plus C, C plus A ଲେଖନା, LCM ନେନା, 120 ହେଲା। ତ 12 ଇଣ୍ଟୁ 10 is equal to 120। ଇଟା ହରଣ କଲାକେ ବାହାରି ଗଲା 10। 10 କାଣା? A plus B ର ଗୁଟେ ଦିନର କାମ। ବୁଝିହେଲା? ସେଥିର୍ଲାଗି ଆମେ A plus B ର, A plus B ଗୁଟେ ଦିନେ 10 କାମ କରୁଛନ୍, ତ ଇ C କେତେ କାମ କରବା ଏକଲା ବୋଲେ 18 1/2 କାମ ହେଇଯିବା। 10 ନେ କେତେ ମିଶାମା ବୋଲେ 18 1/2 ହେଇଯିବା? 10 8 18 1/2। 8 1/2 କଲା ବେଲେ 10 ନେ ମିଶିଗଲେ 18 1/2 ହେଇଯିବା ତ? 10 ଯୋଗ 8 କେତେ? 18। 1/2 କେ 1/2 ଲେଖିଦେଲେ ହେଇଗଲା କି ନି? ଏଥିରେ 10 is equal to 8 1/2, 10 8 18 1/2। ଇଟା ବି ଯଦି ନି ବୁଝବ ବୋଲେ କାଁ କର୍ମା ଆରୁ? C ଗୁଟେ ଦିନେ କେତେ କାମ କରଛେ? 8 1/2 ଲେଖିଦେମା ଇଆଡ଼େ। C ଗୁଟେ ଦିନେ 8 1/2 କରଛେ, ଟୋଟାଲ କାମ କେତେ? 120। 120 କାମ କେତେ ଦିନେ କରବା? 120 ବାଇ ଅଟକ, ଅଟକ, 8 1/2 କେ ଫାର୍ଷ୍ଟ ଟିକେ ବାହାର କରିଦେମା ଆମେ, ହେଲା। 8 1/2 କେ ବାହାର କଲେ କେତେ ହେବା? 2 ଅଷ୍ଟା 16, 1, 17/2 ବାହାରିବା କି ନି ଇଟା? ବୁଝିହେଲା ନା ଏବେ କେନ୍ତା ବହିଲା ଯେ? ଯେତେବେଲେ ବି ଏନ୍ତା ସଂଖ୍ୟା ମାନେ ଦେଇଥିବା ପିଲାମାନେ, ଇଟା କାଁ କରବ? 2 ଆର୍ 8 କେ ଗୁଣନ କରିଦେବ, ଯେତେ ହେବା 1 ସାଙ୍ଗେ ଉପର ସାଙ୍ଗେ ଯୋଗ କରିଦେବ। 2 ଅଷ୍ଟା 16, 1, 17 ବାଇ 2 କେ 2। ବୁଝିହେଲା? ଇ ଜିନିଷ୍ ତ ଶିଖବାକେ ପଡ଼ବା ଏକା ପିଲାମାନେ, ନା ହେଲେ ଏକ୍ଜାମ କ୍ୱାଲିଫାଏ କରବାଟା ଦୂରର କଥା। 2 ଅଷ୍ଟା 16, 1, 17 ବାଇ 2। 17 ବାଇ 2 ବାହାରିଗଲା। ଯେତେବେଲେ ବି ତିନିଟା ସଂଖ୍ୟା ଥିବା, କାଣା କରବ? 2 କେ ଉପରକେ ନେଇକରି ଗୁଣନ କରିଦେମା। 120 ଇଣ୍ଟୁ 2 ବାଇ 17। 120 ଗୁଣନ 2 କେତେ ହେବା? 2 0 0, 2 2 4, 2 1 3, 240 ବାଇ 17। 240 ବାଇ 17। କେନ୍ ଅପସନ୍ ନେ ଅଛେ ପିଲାମାନେ ଦେଖ ତ, 240 ବାଇ 17 କେନ୍ ଅପସନ୍ ନେ ଅଛେ? ଆରେ, ଇ ଅପସନ୍ ନେ ଅଛେ। ଏ ଅପସନ୍ ର ଲାଷ୍ଟ ନେ ଅଛେ 240 ବାଇ 17। କରେକ୍ଟ ଆନ୍ସର ହେଇଯିବା ଏ। ହେଲେ ବି ଇ ଦୁଇଟା ଆମେ ବାହାର କରିଦେମା। ତ ଏକ୍ଜାମରେ ଟାଇମ୍ ବଞ୍ଚାବାର୍ ଲାଗି ଗୁଟେ ଜିନିଷ୍ ବାହାର କର୍ମା, ଯଦି ଅପସନ୍ କେନ୍ଠାନେ ନି ଥିଲା ସେ ଗୁଟେ ବୋଲେ, ସେଟାକେ ଆମେ ଟିକ୍ ଚିହ୍ନ ମାରିଦେମା। ଯେହେତୁ ଆମେ ଏଟା କ୍ଲାସ୍ କରୁଛୁଁ, କନସେପ୍ଟ ଶିଖୁଛୁଁ, ସେଥିର୍ଲାଗି ଆମେ ଦୁଇଟା ଜିନିଷ୍ ଅଧିକା ବାହାର କରିଦେବା, ହେଲା। ତ ଦେଖ ଏବେ ସେନ୍ତା A plus B plus C ଗୁଟେ ଦିନେ 18 1/2 କାମ କରୁଛନ୍, B plus C କେତେ କାମ କରୁଛନ୍? 15 କାମ କରୁଛନ୍। ବୋଲେ ଇ A କେତେ କାମ କରବା ବୋଲେ 18 1/2 ହେଇଯିବା, ହାଁ? B plus C 15 କାମ କରି ଦଉଛନ୍। A କେତେ କାମ କରବା ବୋଲେ 18 1/2 ହେଇଯିବା। 15କେ 16, 17, 18, 3, 3 ହାଫ୍, 3 ହାଫ୍ କରବା ବୋଲେ ତ 18 ହାଫ୍ ହେଇଯିବା ନା? 15 3 18, ଆର୍ ହାଫ୍କେ ହାଫ୍। ବୋଲେ A କେତେ କାମ କରୁଛେ? 3 1/2। ଏବେ ଇ 3 1/2କେ ବାହାର କଲେ କେତେ ହେବା? 3 1/2କେ 2 3 6 1, 7/2। ବୁଝିହେଲା? କେତେ ପାଇଲା ଏଟା? 7/2। ଏବେ ବାହାର କରିଦେମା A ରଟା। A ଗୁଟେ ଦିନ 7/2 କାମ କରୁଛେ, 3 1/2କେ ବାହାର କନୁ କେତେ ହେଲା? 2 3 6, 7/2 ହେଇଗଲା। ତ ଟୋଟାଲ କାମ ହଉଛେ 120, 7/2। 2କେ ଉପରକୁ ନେଲେ କେତେ ହେଲା? 240/7। ସେନ୍ତା ଆମେ B ରଟା ବାହାର କରିଦେମା। ଏବେ A plus B plus C ଗୁଟେ ଦିନେ କେତେ କାମ କରିଛନ୍? 18 1/2। ଏବେ C plus A ଗୁଟେ ଦିନେ କେତେ କାମ କରିଛନ୍? 12 କାମ। 12 କାମ କରିଛନ୍ ବୋଲେ ଇ B କେତେ କାମ କଲା ବେଲେ 18 କାମ ହେଇପାରବା? ହେଁ? 6, 6 1/2। 12 ଆର୍ 6 କେତେ? 18। ଆର୍ 1/2କେ 1/2 ଯେହେତୁ ଇଆଡ଼କେ ଅଛେ, ଲେଖିଦେନା ଆମେ। B ଗୁଟେ ଦିନେ କେତେ କାମ କରିଛେ? 6 1/2। ଏବେ 6 1/2କେ ବାହାର କଲେ କେତେ ହେବା? 6 ଦୁନେ 12, 1, 13। 13/2। ଏବେ 13/2କେ କରିଦେମା 120 ନେ। 120 ଇଣ୍ଟୁ 2 ବାଇ କେତେ? 13। 240/13। ଏଟା ହଉଛେ ଆନ୍ସର ପିଲାମାନେ, ତିନ୍ ଲୋକରଟା। 240/7, 240/13 B ରଟା, C ରଟା 240/17। A ହଉଛେ କରେକ୍ଟ ଆନ୍ସର ହେଲା। ଠିକ୍ ଅଛେ, I Hope ଆର୍ କାହାର କିଛି ଡାଉଟ୍ ନି ଥିବା ନ ପିଲାମାନେ। ବହୁତ ସାରା କ୍ୱେଶ୍ଚିନ୍ ଅଛେ ଆଗକେ କରବାର୍ ଲାଗି ହେଲେ ଟିକେ ଜଲ୍ଦି କରବାକେ ପଡ଼ବା। ଠିକ୍ ଅଛେ, ଯଦି ବି କାଣା ଡାଉଟ୍ ହେଲା ବୋଲେ କମେଣ୍ଟ କରିଦେବ, ମୁଇଁ ଦେଖିଦେବି। ଆର୍ ତୁମେ ଯଦି ଇ କ୍ୱେଶ୍ଚିନ୍ ମାନଙ୍କର ଯଦି PDF file ପାଇବାର୍ ଲାଗି ଚାହୁଁଛ ବୋଲେ ଟେଲିଗ୍ରାମ ଗ୍ରୁପରେ ଜଏନ୍ ହେଇଯାଅ, ମୁଇଁ ସେନେ ଦେଇଦେମି ସବୁ ଡିମାଣ୍ଡ କଲେ। ତାପରେ ଏବେ ନେକ୍ସଟ କ୍ୱେଶ୍ଚିନ୍, ଇଟା ଟିକେ ଅଲଗା ଅଛେ ପିଲାମାନେ। ଆର୍ ଏକ୍ଜାମରେ ଇ ଟାଇପର କ୍ୱେଶ୍ଚିନ୍ ମାନେ ଟିକେ ଅଧିକା ଆସିଛେ ଏବେ ଯାହା ଦେଖମା ବେଲେ। କେତେ ବର୍ଷ, 2-3 ବର୍ଷ ହେଲାନ ମୁଇଁ ଯାହା ଦେଖୁଛେଁ। ତ ଏଇ କ୍ୱେଶ୍ଚିନ୍‌କେ ଚାଲ ଫାର୍ଷ୍ଟ ଟିକେ ନିଜର ଭାଷାନେ ବୁଝିଦେମା କ୍ୱେଶ୍ଚିନ୍ କାଁ ବୋଲଛେ। ତ ମୁଇଁ ଯେତେବେଲେ କ୍ଲାସ୍ କରମି, ସେତେବେଲକେ ତମକୁ ଟିକେ କେୟାରଫୁଲ୍ ହେଇକରି, ତମକୁ ଟିକେ ଭଲ୍ କରି ମନ ଧ୍ୟାନ ଦେଇକରି କ୍ଲାସ୍‌କେ ଟିକେ ଦେଖବାକେ ପଡ଼ବା। ପଛେ ଯେନ୍ତା କି କିଛି ଡାଉଟ୍ ନାଇଁ ଥିବା ନା ପିଲାମାନେ। ଠିକ୍ ଅଛେ, ଚାଲ ଏଇ କ୍ୱେଶ୍ଚିନ୍‌କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା କାଁ ବୋଲଛେ ଯେ। A, B and C can do any work in 6 days, while B alone can do this work in 16 days and B plus C in 10 days. Find how many days A plus B can complete the whole work. ଦେଖ ପିଲାମାନେ, କ୍ୱେଶ୍ଚିନ୍‌କେ ଟିକେ ଭଲସେ ବୁଝ। ଇଟା ମାନେ ଟିକେ ଭଲ୍ କ୍ୱେଶ୍ଚିନ୍, ମାନେ ଟିକେ ଲେଭେଲ୍ ଟିକେ ବଢୁଛେ। ସେଥିର୍ଲାଗି ପିଲାମାନେ ଦେଖ, ଭଲ୍ କରି ଟିକେ ବୁଝବାକେ ଚେଷ୍ଟା କର, ମୁଇଁ କହି ଦଉଛେଁ। A, B ଆରୁ C, ଆମେ ଯେନ୍ ଇତାର ଆଗରୁ ଯେନ୍ ପଢୁଥିନା ଯେ, ସେନେ କାଁ କାଣା ମାନେ ଥିଲା ପିଲାମାନେ? ସେନେ A plus B, B plus C ଏନ୍ତାଟା ମିଶିକି ଥିଲା। ହେନେ A plus B plus C ନେ ତିନିଟା ଜିନିଷ୍ ମିଶେଇ କରି ଦେଇ ଦେଇଛେ। ଦେଖ, A plus B plus C ମିଶିକରି ଗୁଟେ କାମକେ 6 ଦିନେ କରିପାରଛନ୍। ଯେତେବେଲେ, ହ୍ୱାଇଲ୍ ବୋଲେ ଯେତେବେଲେ, ଯେବେ, ଯେତେବେଲେ B Elon ବୋଲେ B ଏକଲା ସେ କାମକେ କରୁଛେ 16 ଦିନେ, ଆର୍ B plus C ମିଶିକରି ସେ କାମକେ କରୁଛନ୍ 10 ଦିନେ। ତ ବାହାର କର ଯେ A plus B ମିଶିକରି ସେ ଟୋଟାଲ୍ କାମ କେତେ ଦିନେ କରିପାରବେ ବୋଲଛେ। ତ କ୍ୱେଶ୍ଚିନ୍ ଆରପାର ରିପିଟ୍ କରି ଦଉଛେଁ। A plus B plus C ମିଶିକରି ଗୁଟେ କାମକେ 6 ଦିନେ କରୁଛନ୍, ଯେତେବେଲେ କି B ଏକଲା ସେ କାମକେ 16 ଦିନେ କରୁଛେ, ଆର୍ B plus C ମିଶିକରି 10 ଦିନେ କରିପାରଛନ୍। ତ କେତେ ଦିନେ A plus B ମିଶିକରି ଟୋଟାଲ୍ କାମ କରିପାରବେ ବୋଲଛେ। ଚାଲ ଲେଖିଦେମା ଫାର୍ଷ୍ଟ ଆମେ। ଦେଖ, A plus B plus C ଗୁଟେ କାମ କେତେ ଦିନ କରିପାରଛନ୍? 6 ଦିନେ, ସେଥିର୍ଲାଗି ଆମେ 6 ଡେ ଲେଖିଦେନା। ତାପରେ ସେ କାମ ଅଛି B ଏକଲା, B ଏକଲା ସେ କାମ କେତେ ଦିନ କରୁଛେ? 10 ଦିନେ। B ତଲେ ଲେଖିଦେମା 10 ଦିନ। ଆର୍ B plus C ମିଶିକରି ସେ କାମ କେତେ ଦିନ କରିପାରଛନ୍? ନାଇଁ, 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 B ଏକଲା ସେ କାମକେ 16 ଦିନ କରିପାରଛେ। B ଏକଲା ସେ କାମ କେତେ ଦିନ କରିପାରଛେ? 16 ଦିନ। ଆର୍ B plus C ମିଶିକରି କେତେ ଦିନ? 10 ଦିନ। ଲେଖିଦେନି ଯାହା ଦେଇଥିଲା କ୍ୱେଶ୍ଚିନ୍, ତଲକେ ତଲ ଲେଖା ହେଇଛେ ସେ ହିସାବେ। A plus B plus C 6 ଦିନ, B ଏକଲା ସେ କାମକେ 16 ଦିନ, B ତଲେ 16, B plus C ମିଶିକରି 10 ଦିନ, B plus C ତଲେ 10 ଦିନ। ବୁଝିହେଲା? ଏବେ ତିନି ଲୋକର LCM ନେଇକି ଯିମା। 6, 16 ଆର୍ 10ର LCM କେତେ ହେବା? 6, 16 ଆର୍ 10ର LCM କେତେ ହେବା ପିଲାମାନେ? ଚାଲ କରିଦେମା। 2 ତିରି 6, 2 ଅଷ୍ଟା 16, 2 ପଞ୍ଚା 10। 4 ଦୁଣ 8, 5କେ 5। କେତେ ହେଲା? 2 ପଞ୍ଚା 10 ହେଇଗଲା, 2 ଚଉ 8 ତିରି 24, 24 ଦଶା 240। କେତେ ବାହାରିଲା LCM? 240 ବାହାରିଲା କି ନାଇଁ? ବୁଝିହେଲା ନା? ଏବେ ହରଣ କରିଦେମା 6କେ ଆରୁ 24କେ। 6 ଚଉ ବୋଲେ 40 ଦିନ। 6 ଚଉ 24 କନା, 0କେ 0 ଗୁଟେ ବସେଇଦେନା। ଏବେ 10କେ କଲେ 24 ବାହାରିବା, 10 ଇଣ୍ଟୁ 24 ସମାନ 240। ଏବେ 16 ଆର୍ 240କେ ହରଣ କଲେ କେତେ ବାହାରିବା? ଏଇଟା ହଉଛେ କାଣା? 240 ଟୋଟାଲ କାମ। 6 ଚଉ 24। ଏବେ 240 ବାଇ 16କେ କରିଦେଲେ କେତେ ହେବା? 4 ଛଅ 24, 4 ଚଉ 16। 4 ଛଅ 24, 4 ଚଉ 16, ଏତେ ତ ହେବା। ତାପରେ ସେଇଟା କାଟିଦେଲେ କେତେ ହେବା? 4 ଏକେ 4, 6ରୁ 4 ଗଲେ 4 ପଞ୍ଚା 20, 15 ବାହାରିଗଲା। ଇନେ କେତେ ହେବା? 15। ବୁଝିହେଲା ନା? ଦେଖ, 240 କାଣା? ଟୋଟାଲ କାମ। B plus C ଗୁଟେ ଦିନେ କେତେ କାମ କରୁଛନ୍? 24 କାମ। B ଗୁଟେ ଦିନେ କେତେ କାମ କରୁଛେ? 15 କାମ। A plus B plus C ମିଶିକରି ଗୁଟେ ଦିନେ 40 କାମ କରିପାରଛନ୍। ଏତେ ତ ବୁଝଲ? ଠିକ୍ ଅଛେ। କ୍ୱେଶ୍ଚିନ୍ ବୋଲଛେ A plus B ମିଶିକରି ସେ କାମକେ କେତେ ଦିନେ କରିପାରବେ ବୋଲଛେ। ଦେଖ ପିଲାମାନେ, B plus C ମିଶିକରି ଗୁଟେ ଦିନେ କେତେ କାମ କରିପାରଛନ୍? B plus C ଗୁଟେ ଦିନେ କେତେ? 24 କାମ। B plus C ମିଶିକରି ଗୁଟେ ଦିନେ କେତେ କାମ କରିଛନ୍? 24 କାମ କରିଛନ୍। 24 କାମ କରିଛନ୍ କି ନି? ଏବେ B ଏକଲା ଗୁଟେ ଦିନେ କେତେ କାମ କରିଛେ? 15 କାମ। B ଏକଲା ଗୁଟେ ଦିନେ ଯଦି 15 କାମ କଲା ବେଲେ, C କେତେ କାମ କରବା ବେଲେ 24 କାମ ହେଇପାରବା? ଟିକେ ବୁଝ ଭଲ୍ କରି। B plus C ମିଶିକରି ଗୁଟେ ଦିନେ 24 କାମ କରିଛନ୍। ଦେଖ, B plus C ମିଶିକରି ଗୁଟେ ଦିନେ 24 କାମ କଲେ। ଆର୍ ସେ B ଗୁଟେ ଦିନେ କେତେ କାମ କରିଛେ? 15 କାମ କରିଛେ। ବାହାର କନା ଆମେ 15। B ଗୁଟେ ଦିନେ 15 କାମ କନା ବେଲେ C କେତେ କାମ କଲେ 24 କାମ ହେଇପାରବା? ଏଇ ଦୁଇଟା, 24ରୁ 15 ବିଯୋଗ କରିଦେଲେ କେତେ ହେବା? 9 କାମ। ଦେଖ, B ଏକଲା 15 କାମ କଲା, C କେତେ କାମ କଲା? 24 କାମ, 9 କାମ। C ଯଦି 9 କାମ କରବା ବେଲେ 24 କାମ ହେଇପାରବା। ବୋଲେ ଆମେ C ର କାମ ଆମେ ପାଇଗନା, ଆମେ C ତାର କାମ ଆମେ ପାଇଗନା କେନି C ରଟା? ଚାଲ ଆମେ ବାହାର କର୍ମା ଏବେ। A plus B plus C ମିଶିକରି ଗୁଟେ ଦିନେ କେତେ କାମ କରିଛନ୍? 40 କାମ କରିଛନ୍। 40 କାମ କରିଛନ୍ କି ନି? ଏବେ C ଯଦି ବି କେତେ କାମ କରୁଛେ? C କାମ କେତେ ପାଇନା ଆମେ? 9। C ଯଦି ବି 9 କାମ କରୁଛେ ବୋଲେ A plus B କେତେ କାମ କରବେ ବୋଲେ 40 କାମ ହେଇପାରବା ପିଲାମାନେ? ହାଁ? କେହିଁ ଯିବୁ ଏବେ? A plus B ଏବେ କେହିଁ ଯିବା କି ନି? ନି ଆସିକରି କେହିଁ ଯିବା? ଦେଖ, A plus B plus C ମିଶିକି ଗୁଟେ ଦିନ 40 କାମ କରିଛନ୍। B ଏକଲା ଯଦି 9 କାମ କରିଛେ, 9 ପାଇଛେ, 9 ଲେଖିଦେନା, 9 କାମ ଯଦି କଲା ବେଲେ A plus B କେତେ କାମ କରବା ବୋଲେ ମିଶିକି 40 କାମ ହେଇପାରବା? 40ରେ 9 ବିଯୋଗ କରିଦେଲା, ବାହାରି ଯିବା। 40 ବିଯୋଗ 9। ତମେମାନେ ଜାନବାର୍ ଲାଗି ଇଟା ମାନେ କରିଦଉଛେଁ ହେଲା। 10ରୁ 9 ଗଲେ 1, 4ରୁ ଗଲେ 3, 31 କାମ। A plus B plus C ଯଦି 31 କାମ ଯଦି କରବେ ବେଲେ, 40 କାମ, ଆର୍ ଯଦି C ଯଦି 9 କାମ କରୁଛେ ବେଲେ, ସେମାନେ ମିଶିକରି 40 କାମ କରିପାରବେ। ବୁଝିହେଲା ନା ପିଲାମାନେ? କଲା ବେଳକେ ନୋଟ୍ ଡାଉନ୍ କରି ନେଇଯାଅ, ପଜ୍ କରିଦେବାର ହେଲା। ଭିଡିଓକେ ପଜ୍ କରିକି ନୋଟ୍ ଲେଖି ବି ପାରବ ତମେ। ଆଉ ଯଦି ତମେ ଇନ ବୁଝବାର୍ ଲାଗି ଚାହୁଁଛ ବୋଲେ, ତମେ PDF ଫାଇଲ୍କେ ମୁଇଁ ଦେଇଦେମି ମୁଇଁ ଟେଲିଗ୍ରାମ ଗ୍ରୁପରେ। ତ C 9 କାମ କରୁଛେ ଆର୍ A plus B 31 କାମ କରୁଛନ୍। ଏବେ ଦେଖ ପିଲାମାନେ, କର୍ମା ଏବେ। A plus B, ଆମକୁ କ୍ୱେଶ୍ଚନ୍ A plus B ରଟା ପଚରେଇଛେ ତ, କ୍ୱେଶ୍ଚନ୍ ଆମକୁ A plus B ରଟା ପଚରେଇଛେ ନା, କେତେ ଦିନ କରିପାରବେ ବୋଲଛେ କରି। ଏବେ A plus B ଗୁଟେ ଦିନେ କେତେ କାମ କରିଛନ୍? 31 କାମ କରିଛନ୍ କି ନି ଗୁଟେ ଦିନେ? ଟୋଟାଲ୍ କାମ କେତେ ଦିନେ କରିପାରବେ? ଟୋଟାଲ୍ କାମ କେତେ? 240। ଅତଏବ ତ 240 ବାଇ 31। A plus B ଗୁଟେ ଦିନେ 31 କାମ କଲେ 240 କେତେ ଦିନେ କରିପାରବେ? 240 ବାଇ 31। ଇଟା ହଉଛେ କାଣା? ଆନ୍ସର୍। ଆନ୍ସର୍ କେନ୍ଟା? 240 ବାଇ 31 କେନ୍ଟା ଅଛେ? A। A ହଉଛେ କରେକ୍ଟ ଆନ୍ସର୍, 240 ବାଇ 31। ବୁଝିହେଲା ଏବେ? ମୁଇଁ ଆର୍ ପାରି ରିପିଟ୍ କରିଦଉଛେଁ କ୍ୱେଶ୍ଚନ୍କେ। A plus B plus C ମିଶିକରି ଗୁଟେ କାମକେ 6 ଦିନେ କରଛନ୍। A plus C ତଲେ 6 ଦିନ ଲେଖନା। B ଏକଲା ସେ କାମକେ 16 ଦିନେ କରଛେ, B ତଲେ 16 ଲେଖିଦେନା। B plus C ସେ କାମକେ 10 ଦିନ, B plus C ତଲେ 10। ଇ ତିନି ଲୋକର LCM ନେଲାକେ 240 ବାହାରିଲା। ଆରୁ 6କେ ଆର୍ 240କେ ହରଣ କଲାକେ 40 ବାହାରିଲା ପିଲାମାନେ। ଇ 40 ହଉଛେ କାଣା? ଇ ତିନି ଲୋକର ଗୁଟେ ଦିନର କାମ। ଆର୍ 16କେ ଆର୍ 240କେ ହରଣ କଲେ 15 ବାହାରିଲା। ଇ 15 ହଉଛେ କାଣା? B ର ଗୁଟେ ଦିନର କାମ। ଆର୍ B plus C ର ଇ ଗୁଟେ ଦିନର କାମ କେତେ? 24। ଏବେ ଦେଖ, B plus C ଗୁଟେ ଦିନେ କେତେ କାମ କରଛନ୍? 24 କାମ କରଛନ୍। B ଏକଲା ଯଦି 15 କାମ କରଛେ ବୋଲେ, C କେତେ କାମ କଲେ 24 କାମ ହେବା? 9 କାମ। ଏବେ A plus B plus C ଗୁଟେ ଦିନେ କେତେ କାମ କରଛନ୍? 40 କାମ। C ଯଦି 9 କାମ କରିପାରଛେ ବୋଲେ, A plus B କେତେ କାମ କଲେ 40 କାମ ହେଇପାରବା? 31 କାମ। ତ A plus B plus C କେତେ କାମ କରଛନ୍? ଗୁଟେ ଦିନେ 31 କାମ। ଟୋଟାଲ୍ କାମ ହଉଛେ 240। କେତେ ଦିନେ କରବେ? 240 ବାଇ 31। ଇଟା ହଉଛେ ଆନ୍ସର୍, 240 ବାଇ 31, A ହଉଛେ କରେକ୍ଟ ଆନ୍ସର୍। ବୁଝିହେଲା ଏବେ? ଠିକ୍ ଅଛେ, ଚଲୋ ଆଗକେ ବଢ଼ମା। I Hope ଆର୍ କିଛି ଡାଉଟ୍ ନି ଥିବାନ। ଦେଖ ପିଲାମାନେ, ଇଟା ହଉଛେ CGL 2017ର ମେନ୍ସର କ୍ୱେଶ୍ଚିନ୍ ଇଟା। CGL 2017 ମେନ୍ସର କ୍ୱେଶ୍ଚିନ୍ ପିଲାମାନେ ଇଟା, ସେଥିର୍ଲାଗି ଟିକେ ମନ ଧ୍ୟାନ ଦେଇକରି ଦେଖ। 2017 ମେନ୍ସର କ୍ୱେଶ୍ଚିନ୍ ଇଟା, ବୁଝିହେଲା ଏବେ? ଚଲୋ, ଫାର୍ଷ୍ଟ ଆମେ କ୍ୱେଶ୍ଚିନ୍କେ ନିଜର ଭାଷାନେ ବୁଝି, କ୍ୱେଶ୍ଚିନ୍ ଟିକେ ଲମ୍ବା ଅଛେ, ତ ଆମେ ଟିକେ ନିଜର ଭାଷାନେ ବୁଝିଦେମା ଯେ କ୍ୱେଶ୍ଚିନ୍ କାଁ ବୋଲଛେ ଯେ, ବୁଝିହେଲା ନା? ଦେଖ, ଫାର୍ଷ୍ଟ କ୍ୱେଶ୍ଚିନ୍କେ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ। କ୍ୱେଶ୍ଚିନ୍ ଦେଖ, one man plus three women plus four child can complete a work in 96 hours, while two men plus eight children can complete the same work in 80 hours, while two men plus three women can complete the same work in 120 hours. Then find five men plus 16 children can do the same work in how much time? କ୍ୱେଶ୍ଚିନ୍କେ ମୁଇଁ ନିଜର ଭାଷାନେ ବୁଝେଇ ଦଉଛେଁ, ଟିକେ ମଜା ଲାଗ୍ବା ପିଲାମାନେ କ୍ୱେଶ୍ଚିନ୍ ତ, ହସା ହସି ଟିକେ ନି କରବ କିଏ ବି। ହସା ହସି ନି କରବ ହେଲା, ମୁଇଁ ଟିକେ ବୁଝେଇ ଦଉଛେଁ ନିଜର ଭାଷାନେ। ଗୁଟେ ଲୋକ୍, ତିନିଟା ମାଇଝି ଆର୍ ଚାରିଟା ଛୁଆ। ଗୁଟେ ଲୋକ୍, ତିନିଟା ମାଇଝି ଆର୍ ଚାରିଟା ଛୁଆ ମିଶିକରି ଗୁଟେ କାମକେ କରବାକେ 96 ଘଣ୍ଟା ଲାଗୁଛେ। ଯେତେବେଲେ ଦୁଇଟା ଲୋକକେ ଆର୍ ଆଠଟା ଛୁଆକେ ମିଶିକରି ସେ କାମ କରବାକେ, ସମାନ କାମ କରବାକେ 80 ଘଣ୍ଟା ଲାଗୁଛେ। ଯେତେବେଲେ ଦୁଇଟା ଲୋକକେ ଆର୍ ତିନିଟା ମାଇଝିକେ ମିଶିକରି ସେ କାମ କରବାକେ 120 ଘଣ୍ଟା ଲାଗୁଛେ। ବାହାର କର, ପାଞ୍ଚଟା ଲୋକ୍ ଆର୍ 16ଟା ଛୁଆକେ ସେ କାମ କରବାର୍ ଲାଗି, ସମାନ କାମ କରବାର୍ ଲାଗି କେତେ ଟାଇମ୍ ଲାଗ୍ବା ବୋଲଛେ। ଆର୍ ପାରେ ମୁଇଁ ବୁଝେଇ ଦଉଛେଁ। ଗୁଟେ ଲୋକ୍, ତିନିଟା ମାଇଝି ଆର୍ ଚାରିଟା ଛୁଆ ମିଶିକରି ଗୁଟେ କାମ କରବାକେ 96 ଘଣ୍ଟା ଲାଗୁଛେ। ଯେତେବେଲେ ଦୁଇଟା ଲୋକକେ ଆରୁ ଆଠଟା ଛୁଆକେ ମିଶିକି ସେ କାମ କରବାର୍ ଲାଗି 80 ଘଣ୍ଟା ଲାଗୁଛେ, ଯେତେବେଲେ ଦୁଇଟା ଲୋକକେ ଆର୍ ତିନିଟା ମାଇଝିକେ ସେ କାମ କରବାର୍ ଲାଗି 120 ଘଣ୍ଟା ଲାଗୁଛେ, ତେବେ ବାହାର କର ଯେ ପାଞ୍ଚଟା ଲୋକ୍ ଆର୍ 16ଟା ଛୁଆକେ ମିଶିକି ସେ କାମ କରବାର୍ ଲାଗି କେତେ ଦିନ ଟାଇମ୍ ଲାଗ୍ବା ବୋଲଛେ। ଚାଲ ଲେଖିଦେମା ଏନେ ପିଲାମାନେ। ହଁ, one man plus three women plus four child। ଏମାନେ କରବାର୍ ଲାଗି କେତେ ଟାଇମ୍ ଲାଗୁଛେ? 96 ଘଣ୍ଟା। ତାପଛେ two men plus eight children କରବାର୍ ଲାଗି କେତେ ଟାଇମ୍ ଲାଗୁଛେ? 80 ଘଣ୍ଟା। ଦୁଇଟା ମେନ୍ ଆରୁ ତିନିଟା ଓମେନ୍‌କେ କରବାର୍ ଲାଗି କେତେ ଟାଇମ୍ ଲାଗୁଛେ? 120 ଘଣ୍ଟା। ବୁଝିଲା ନା? ଏବେ ଲେଖିଦେନା କ୍ୱେଶ୍ଚିନ୍ ଯାହା ଯାହା ଦେଇଛେ। ଗୁଟେ ଲୋକ୍, ତିନିଟା ମାଇଝି, ଚାରିଟା ଛୁଆକେ ମିଶିକରି ଗୁଟେ କାମ 96 ଘଣ୍ଟା ଲେଖିଦେନା ଆମେ, ତାର୍ ତଲେ 96 ଘଣ୍ଟା। ଦୁଇଟା ଲୋକ୍ ଆର୍ ଆଠଟା ଛୁଆକେ ମିଶିକରି କରବାର୍ ଲାଗି କେତେ ଲାଗୁଛେ? 80 ଘଣ୍ଟା। ଲେଖିଦେନା ଆମେ, ତାର୍ ତଲେ 80 ଘଣ୍ଟା। ତାପରେ ସେ ଦୁଇଟା ଲୋକ୍ ଆର୍ ତିନିଟା ମାଇଝିକେ ସେ କାମ କରବାର୍ ଲାଗି କେତେ ଲାଗୁଛେ? 120 ଘଣ୍ଟା। ଲେଖିଦେନା ଆମେ, ତାର୍ ତଲେ 120 ଘଣ୍ଟା। ଏବେ ତିନି ଲୋକର LCM ନେଇଯିମା ଆମେ। ତିନି ଲୋକର LCM ନେଲେ କେତେ ହେବା? ଏଇଟା ତ ବଡ଼ ବଡ଼ ସଂଖ୍ୟା ଟିକେ ଦେଇଛେ ପିଲାମାନେ। ତ ଟିକେ ଦେଖୁନ୍ କେତେ ହେବା ଯେ, 12 ଦୁନା 24, 3, 48, 12 ତିରି 48, 480 ବାହାରିବା ପିଲାମାନେ LCM। ତ ତମେ ଏଇଟାକେ ଲେଖିକରି ବି ଡାଇରେକ୍ଟ ବାହାର କରିପାର, ଯେନ୍ତା କି ଆଗ ବାହାର କରାହେଇଥିଲା। କେତେ ହେବା ପିଲାମାନେ ଇନ LCM? 480 ହେଲା। ଇ 480 କାଣା? ଏମାନଙ୍କର ଟୋଟାଲ କାମ। ବୁଝିହେଲା? ଠିକ୍ ଅଛେ। ଏବେ ହରଣ କରିଦେଲେ କେତେ ହେବା? 12 କେ 48କେ 4 ବାହାରିବା କି ନି ପିଲାମାନେ? 4 0 0, 4 2 8, 4 1 4। 120 ଆର୍ 480କେ ହରଣ କଲା କେତେ? 4 ବାହାରିଲା। 80କେ ଆର୍ 480କେ ହରଣ କଲେ କେତେ ବାହାରିବା? 848, 6 ବାହାରିଲା। 6 0 0, 6 ଅଷ୍ଟା 48। ଏବେ 96 ଆର୍ 480କେ ହରଣ କେତେ ବାହାରିବା? 5 ବାହାରିବା। 96 ଆର୍ 5କେ ଗୁଣନ କରିଦେଲେ ଏତେ ହେବା ନା? ତ 530, ଶୂନ ଲେଖ, 3 ହାତେ, 5 ନଅ 45, 6 48। ଠିକ୍ ଅଛେ ପିଲାମାନେ। ଏବେ ପିଲାମାନେ ଗୁଟେ ଜିନିଷ୍ ଟିକେ ଧ୍ୟାନ ଦେଇକରି ଶୁନ ପିଲାମାନେ, ମନ ଧ୍ୟାନ ଦେଇକରି ଟିକେ ଭଲ୍ କରି ଟିକେ ଦେଖ ପିଲେ, ଗୁଟେ ଜିନିଷ୍ ଟିକେ ବୁଝ। ଇ ଜିନିଷ୍ ଯଦି ବୁଝିଲ ବୋଲେ କ୍ୱେଶ୍ଚିନ୍ ହେଇଯିବା ପାରିକି। ଦେଖ, ଇନେ ମୁଇଁ ଲେଖିଦଉଛେଁ, two men plus eight children ମିଶିକରି ଗୁଟେ ଦିନେ କେତେ କାମ କରିଛନ୍ ପିଲାମାନେ? ଛଅ କାମ କରିଛନ୍। ବୁଝିହେଲା କି ନି? ଛଅ କାମ କରିଛନ୍ ମାନେ ଗୁଟେ ଦିନେ। Two men plus eight children, ଦୁଇଟା ଲୋକ୍ ପ୍ଲସ୍ ଆଠଟା ଛୁଆ ମିଶିକରି ଗୁଟେ ଦିନେ ଛଅ କାମ କରୁଛନ୍। ଇନର୍ ଅଧା, ଇନର୍ ଅଧା କରିଦେମା, ଗୁଟେ ମେନ୍ ପ୍ଲସ୍ ଆଠ ଜାଗାନେ ଚାର୍ କରିଦେମା। ଚାରିଟା ଚିଲଡ୍ରେନ୍ ମିଶିକରି ଗୁଟେ ଦିନେ କେତେ କାମ କରିବେ? ଇତାର ଅଧା, ଛଅର ଅଧା କେତେ? ତିନ୍। 3 3 6। ଦେଖ, ଦୁଇଟା ଲୋକ୍ ଜାଗାନେ ଗୁଟେ ଲୋକ୍ ନେନା ଆମେ, ଆଠଟା ଜାଗାନେ ଚାରିଟା ନେନା, ଛଅ ଜାଗାନେ କେତେ ହେବା? ଅଧା କରିଦେନା ବୋଲେ ଇ ଯଦି କହେମା ନିଜର ଭାଷା ବୋଲେ ଇ ଜିନିଷର ପୁରା ଅଧା କରିଦେନା ଆମେ। 1 1 2, 4 4 8, 3 3 6। ବୁଝିହେଲା? ଏବେ ଗୁଟେ ଲୋକ୍ ଆର୍ ଚାରିଟା ଛୁଆ ମିଶିକରି ଗୁଟେ ଦିନେ ତିନ୍ କାମ ତ କରିପାରବେ ନା? ଦୁଇଟା ଲୋକ୍ ଆର୍ ଆଠଟା ଛୁଆ ମିଶିକରି ଯଦି ଛଅ କାମ କଲେ ବୋଲେ ଗୁଟେ ଲୋକ୍ ଆର୍ ଚାରିଟା ମିଶିକରି ତାର ଅଧା କାମ କରିପାରବେ। ଛଅ ଜାଗାନେ ତିନ୍, 3 3 6। ବୁଝିହେଲା କେନ୍ତା ତିନ୍ ବାହାରିଲା ଯେ? ଦେଖ, ଏବେ ମୁଇଁ ଲେଖି ଦଉଛେଁ ଯେ ୱାନ୍ ମେନ୍, କ୍ୱେଶ୍ଚିନ୍ ଯାହା ଦେଇଛେ, one man plus three women plus four child, ବୋଲେ ଗୁଟେ ଲୋକ୍, ତିନିଟା ମାଇଝି, ଚାରିଟା ଛୁଆ। ଗୁଟେ ଲୋକ୍, ତିନିଟା ମାଇଝି ପ୍ଲସ୍ ଚାରିଟା ଛୁଆ ମିଶିକରି ଗୁଟେ ଦିନେ କେତେ କାମ କରୁଛନ୍ ପିଲାମାନେ? ପାଞ୍ଚ କାମ କରୁଛନ୍। ପାଞ୍ଚ କାମ ଲେଖିଦେନା ଆମେ, ପାଞ୍ଚ। ହେଲେ ଆମେ ଇନେ କାଣା ବାହାର କରିଥିନା? ଗୁଟେ ଲୋକ୍ ଆର୍ ଚାରିଟା ଛୁଆ ମିଶିକରି ଗୁଟେ ଦିନେ କେତେ କାମ କରେ? ତିନ୍ କାମ। ଗୁଟେ ଲୋକ୍ ଆରୁ ଚାରିଟା ଛୁଆ ମିଶିକରି ଗୁଟେ ଦିନେ କେତେ କାମ କରେ? ଏଇଟ୍ ଚିଲଡ୍ରେନ୍ ମିଶିକରି କେତେ କାମ କରୁଛନ୍? ତିନ୍ କାମ କରୁଛନ୍, ତିନ୍ କାମ। ବୋଲେ ଇ ଥ୍ରି ଓମେନ୍, ଇ ତିନିଟା ମାଇଝି କେତେ କାମ କରବେ ବୋଲେ ପାଞ୍ଚ କାମ ହେଇପାରବା। ଦୁଇଟା କଲେ 3 2 5। ଇନେ ଦୁଇ କାମ କଲେ ତ ସେମାନେ ପାଞ୍ଚ କାମ କରି, ଇ ତିନିଟା ମାଇଝି ଏବେ କେତେ କାମ କରବେ? ତିନିଟା ମାଇଝି ଦୁଇଟା କାମ କଲେ ତ ଯେ ପାଞ୍ଚଟା କାମ ହେଇପାରବା ନା। ଏବେ ଗୁଟେ ଲୋକ୍ ଚାରିଟା ମାଇଝି ଗୁଟେ ଦିନ ତିନି କାମ କରୁଛନ୍। ବୋଲେ ତିନିଟା ମାଇଝି କେତେ କାମ କଲେ ପାଞ୍ଚ କାମ ହେଇପାରବା? ଦୁଇଟା କାମ। ବୁଝିହେଲା ନା? ଦୁଇଟା କାମ। ଠିକ୍ ଅଛେ। ଏବେ ଦୁଇଟା ମାଇଝି ପ୍ଲସ୍ ଦୁଇଟା ଲୋକ୍ ପ୍ଲସ୍ ତିନିଟା ମାଇଝି ଗୁଟେ ଦିନେ କେତେ କାମ କରୁଛନ୍? ଚାର୍ କାମ କରୁଛନ୍। ହେଲେ ଇ ତିନିଟା ମାଇଝି ଯଦି ଦୁଇ କାମ କରୁଛନ୍, ଦୁଇ କାମ କରୁଛନ୍ କେନ୍ ବେହିଲାଟା, ଦୁଇ କାମ ଯଦି କରୁଛନ୍ ବୋଲେ ଇ ଦୁଇଟା ମେନ୍ କେତେଟା କାମ କରିବେ ବୋଲେ ଚାର୍ କାମ ହେଇପାରବା? ହାଁ? କେତେଟା କାମ କଲେ ଚାର୍ ହେଇପାରବା ଏଇଟା? ଦୁଇ। ବୁଝିହେଲା ନା ମୋର୍ କଥା? ତିନିଟା ମାଇଝି ଯଦି ଦୁଇ କାମ କରିପାରୁଛନ୍ ବେଲେ, ଦୁଇଟା ଲୋକ୍ କେତେଟା କାମ କରିବେ ବୋଲେ ଚାର୍ କାମ ହେଇପାରବା? 2 2 4। ଦୁଇଟା ମାଇଝି ବି ଦୁଇ କରିବେ ବୋଲେ 2 2 4 ହେଇପାରଲା ନା? ବୁଝିହେଲା? ଠିକ୍ ଅଛେ। ଦୁଇଟା ଲୋକ୍ ଦୁଇଟା କାମ କରୁଛନ୍, ହେଲା। ଏବେ ଗୁଟେ ଜିନିଷ୍ ଦେଖ ପିଲାମାନେ ଭଲ୍ କରି ଯେ, ଦୁଇଟା ଲୋକ୍ ଯଦି ଦୁଇଟା କାମ କରିପାରଛନ୍ ବୋଲେ ଗୁଟେ ଲୋକ୍ କେତେଟା କାମ କରବା? ଗୁଟେ କାମ କରବା। ଆର୍ ପାଞ୍ଚଟା ଲୋକ୍ କେତେଟା କାମ କରବେ? ପାଞ୍ଚଟା କାମ କରିପାରବେ। ବୁଝିହେଲା ନା? ଠିକ୍ ଅଛେ। ତ ଆମେ ଏଇ ଛୁଆଟା ବି ଆମେ ବାହାର କରିଦେମା ପିଲାମାନେ ଏବେ। କ୍ୱେଶ୍ଚନ୍‌କେ ଟିକେ ଜୁମ୍ ଆଉଟ୍ କରିଦଉଛେଁ। ଦେଖ, two men plus eight children ହେଲା। ଦେଖ, two men plus eight children ଗୁଟେ ଦିନେ କେତେ କାମ କରଛନ୍? ଛଅ କାମ କରଛନ୍। ଇ ଦୁଇଟା ମେନ୍ କେତେଟା କାମ କଲେ? ଦୁଇଟା ମେନ୍ ଦୁଇ କାମ କରଛନ୍, ଦୁଇଟା ମେନ୍ ଦୁଇଟା କାମ। ବୋଲେ ଆଠଟା ଛୁଆ କେତେଟା କାମ କଲେ ଛଅ କାମ ହେଇପାରବା? ଚାରଟା କାମ। ବୁଝିହେଲା ନା ମୋର୍ କଥା? ଦେଖ ପିଲାମାନେ, ଭଲସେ ବୁଝବାକେ ଚେଷ୍ଟା କର। ମେନ୍ସର କ୍ୱେଶ୍ଚିନ୍ ପିଲାମାନେ, ଏଇଟା CGLର। ଦୁଇଟା ମେନ୍, ତିନିଟା ଓମେନ୍, ତିନିଟା ଓମେନ୍‌ରଟା ଦୁଇ କାମ ପାଇଥିନା ଆମେ। ତ ଦୁଇ କାମ କରିଛନ୍ ବେଲେ ଦୁଇଟା ମେନ୍ କେତେଟା କାମ କଲେ ଚାର୍ କାମ ହେଇପାରବା? ଦୁଇଟା କାମ। ଦୁଇଟା ମେନ୍ କେତେଟା କାମ କରିଛନ୍? ଦୁଇ କାମ। ଦୁଇଟା ମେନ୍ ଯଦି ବି ଦୁଇଟା କାମ କରୁଛେ ବୋଲେ, ଇ ଆଠଟା ଚିଲଡ୍ରେନ୍ କେତେଟା କାମ କଲେ ଛଅଟା ହେଇପାରବା? 4, 4 2 6। ବୋଲେ ଆଠଟା ଚିଲଡ୍ରେନ୍ ଛଅ କାମ କରୁଛନ୍। ଦେଖ ଇଆଡ଼େ ଆଠଟା ଛୁଆ ଛଅ କାମ କରୁଛନ୍। ଗୁଟେ ଛୁଆ କେତେ କାମ କରବା? 6/8। ବୁଝିହେଲା ନା? ଆଠଟା ଚିଲଡ୍ରେନ୍ ଚାର୍, ଓ ସରି, ସରି। ଦେଖ, ଆଠଟା ଚିଲଡ୍ରେନ୍ କେତେଟା କାମ କରୁଛନ୍? ଚାର୍ କାମ କରୁଛନ୍। ତ ଗୁଟେ ଚିଲଡ୍ରେନ୍ କେତେଟା କାମ କରବା? ଗୁଟେ ଛୁଆ କେତେଟା କାମ କରବା? 4/8। ବୁଝିହେଲା ନା? 4/8 କେନ୍ତା ବାହାରିଲା ଯେ? ଇ 4/8 ହଉଛେ କାଣା? ଆଠଟା ଚିଲଡ୍ରେନ୍‌ର ଗୁଟେ ଦିନ କାମ। କ୍ୱେଶ୍ଚିନ୍ କାମ ହଉଛେ ପାଞ୍ଚଟା ଛୁଆ ଆର୍ 16ଟା ଚିଲଡ୍ରେନ୍‌ର କାମକେ ବାହାର କର ବୋଲଛେ। ଦେଖ, ଲେଖିଦେନା ଆମେ। ଏବେ ଗୁଟେ ଛୁଆ ଗୁଟେ କାମ କରଛେ, କାଁ ହେଲା ଯେ ଦୁଇଟା ଲୋକ୍ ଦୁଇଟା କାମ କରୁଛନ୍ ବୋଲେ ଗୁଟେ ଛୁଆ ଗୁଟେ କାମ କରିପାରଛେ। ଆରୁ ଏଇଟଟା ଚିଲଡ୍ରେନ୍, ନାଇଁ, ନାଇଁ, ଆରୁ ଗୁଟେ ଚିଲଡ୍ରେନ୍ କେତେ କାମ କରିପାରଛେ? 4/8 କାମ କରିପାରଛେ। ଏତ୍କି ଜିନିଷ୍ ବୁଝିଲ? ଚାଲ ଏବେ ଲେଖିଦେମା ଆମେ। ତ କ୍ୱେଶ୍ଚିନ୍ ବୋଲଛେ ପାଞ୍ଚଟା ମେନ୍ ପ୍ଲସ୍ 16ଟା ଚିଲଡ୍ରେନ୍ କେତେ ଦିନ କରିପାରିବେ ବୋଲଛେ। ତ ଏବେ ଗୁଟେ ମେନ୍ ଯଦି ଗୁଟେ କାମ କରିପାରଛେ, ବୋଲେ ପାଞ୍ଚଟା ମେନ୍ କେତେଟା କାମ କରିବେ? ପାଞ୍ଚଟା କାମ କରିପାରିବେ। ଫାଇଭ୍ ପ୍ଲସ୍, ଦେଖ, ଏବେ ଗୁଟେ ଚିଲଡ୍ରେନ୍ କେତେ କାମ କରୁଛେ? 4/8। ଇଟା କାଟିଦେଲେ କେତେ ହେବା? 2 ଦୁନେ 4, 2 ଚଉ 8, 2 ଏକେ 2, 2 ଦୁନେ 4, 1/2 ବାହାରିଲା ଏଇଟା। ଏବେ ଗୁଟେ ଚିଲଡ୍ରେନ୍ କେତେ କାମ କରୁଛେ? 1/2 କାମ କରୁଛେ। 16ଟା ଚିଲଡ୍ରେନ୍ କେତେ କାମ କରବେ? 16 ଇଣ୍ଟୁ 1/2। 2 ଅଷ୍ଟା 16। 2 ଅଷ୍ଟା 16 କି ନି? 8 ଏକେ 8। ଏବେ କେତେ ହେଲା? 5 ପ୍ଲସ୍ 8। ବୁଝିହେଲା କି ନି? 8 5 କେତେ? 13। ଏବେ ଫାଇଭ୍ ମେନ୍ ପ୍ଲସ୍ 16ଟା ଚିଲଡ୍ରେନ୍ କେତେଟା କାମ କରିଛନ୍? 13ଟା କାମ କରିପାରଛନ୍, ହେଲା। ଏବେ ଟୋଟାଲ କାମ କେତେ ଦିନ କରିପାରବେ? ଟୋଟାଲ କାମ କେତେ? 480। 480 କେତେ ଦିନ କରିପାରବେ? ଏନେ ଲେଖିଦେମା ଆମେ 480 ବାଇ 13। 13କେ କଟାଲେ କେତେ ହେବା 480 ନେ? 13 ତିରି କେତେ? ତମେ ନିଜେ ନ ପାରଲେ ଇଟା ହରଣ ବି କରିଦେଇ ପାର, ମୁଇଁ ଏଇଟା କଟେଇ ଦଉଛେଁ, ହେଲା। 90 ବାହାରିଲା ଏଇଟା। 1378, 13 7 91, 7 ବଢ଼େଲାନ, 6 ନିଆ ହେବା, 13 7 ନିଆ ହେବା, 13 7 ତ 91, 13 7 କେତେ? 3 21, 91 ହେଇଗଲାନ, ଏବେ 6 ଏକା ନିଆ ହେବା। 6 ନେଲେ କେତେ ହେଲା? 90 ନୁ ଆଉ କାଟିଦେଲେ କେତେ ହଉଛି? 78। 90 ନୁ 78 କାଟିଦେଲେ କେତେ ହଉଛି ପିଲାମାନେ? 8 2 10, 12। କେତେ ବଲୁଛେ? 12 ବାଇ 13। ଶୁଣ ପିଲାମାନେ, ତମେ ଯଦି ଇଟା ବୁଝି ନି ପାରବାର୍ ବେଲେ କାଣା କରବ? ଇଟାକେ ତମେ ନିଜେ ହରଣ ବି କରିଦେଇ ପାରବ। କଟେଇଦେଲେ କେତେ ହଉଛେ? 13 ତିରି 39, 48ରୁ 39 ଗଲେ କେତେ? 9, 90 ରହିଗଲା। 1300 କେତେ? 78। 90ରୁ 78 କେତେ ଗଲେ କେତେ? 12। ଯେତେ ଓକଲିବା ଉପରେ ଲେଖିଦିଅ, ଯେତେ ହରଣ କରିଥିଲ ତଲେ ଲେଖିଦିଅ। ଇଟା ହଉଛେ ଆନ୍ସର ପିଲାମାନେ। 36, 12 ବାଇ 13 ଦିନ। ଆନ୍ସର କେନ୍ଟା? ଅପସନ୍ ନେ କେନ୍ଟା ଅଛେ? 36, 12 ବାଇ 13 ଘଣ୍ଟା। ଦିନ ନେଇ ସେ ଘଣ୍ଟା ଏଟା। ଇଟା ହଉଛେ ଆନ୍ସର ପିଲାମାନେ। ମୁଇଁ ଆର୍ ପାରେ ରିପିଟ୍ କରିଦଉଛେ ପିଲାମାନେ। ଦେଖ, ଇଟା ମେନ୍ସର କ୍ୱେଶ୍ଚିନ୍ ଯେହେତୁ ଟିକେ ଟାଇମ୍ ବି ଲାଗ୍ବା ପିଲାମାନେ, ଆର୍ ପାରେ ଦେଖିଦେବ ଭିଡ଼ିଓକେ, ଯଦି ନି ବୁଝିଲ ବୋଲେ କମେଣ୍ଟ କରିଦେବ, ଦେଖିଦେମି। ଦେଖ, କ୍ୱେଶ୍ଚିନ୍କେ ଆପଣ ନିଜର ଭାଷାନେ ବୁଝମା, କାଁ ବୋଲଛେ ଯେ ଗୁଟେ ଲୋକ୍ ତିନିଟା ମାଇଝି ଆର୍ ଚାରିଟା ଛୁଆ ମିଶିକରି ଗୁଟେ କାମକେ 96 ଘଣ୍ଟାନେ କରସନ୍, ଦୁଇଟା ଲୋକ୍ ଆର୍ ଆଠଟା ଛୁଆ ମିଶିକରି ସେ କାମକେ 80 ଘଣ୍ଟାନେ, ଦୁଇଟା ଲୋକ୍ ଆର୍ ତିନିଟା ମାଇଝି ସେ କାମକେ 120 ଘଣ୍ଟାନେ କରିପାରସନ୍। ବାହାର କର ଯେ ପାଞ୍ଚଟା ଲୋକ୍ ଆରୁ 16ଟା ଛୁଆ ମିଶିକରି ସେ କାମକେ କେତେ ଦିନେ କରିପାରବେ ବୋଲଛେ। ଲେଖିଦେନା ଆମେ। ଗୁଟେ ଲୋକ୍, ତିନିଟା ମାଇଝି, ଆଠଟା ଛୁଆ, 96 ଘଣ୍ଟା, ଯେତେ ଯେତେ ଘଣ୍ଟା ଦେଇଥିଲା ଲେଖିଦେନା। LCM ନେନା, 480 ହେଲା, ହରଣ କରିଦେନା, ବାହାରି ଗଲା ଗୁଟେ ଗୁଟେ ଦିନର କାମ। ତାପରେ ସେ କାଣା କନା, ଦୁଇଟା ଲୋକ୍ ଆରୁ ତିନିଟା ମାଇଝି ମିଶିକରି ଯଦି ଚାର୍ କାମ କରିପାରଛନ୍ ବେଲେ, ନାଇଁ, ନାଇଁ। ଦୁଇଟା ମାଇଝି ଆଠଟା ଛୁଆ ମିଶିକି ଯଦି ଛଅ କାମ କରୁଛନ୍ ବେଲେ, ଗୁଟେ ଲୋକ୍ ଆର୍ ଚାରିଟା ଛୁଆ ମିଶିକି ସେ କାମ କେତେ ଦିନ କରିପାରବେ? 3 ଦିନ। କାଁ ହେଲା ବୋଲେ, ଯେନ୍ ଅଧା କରିଦେନା ଆମେ, ଦୁଇ ଜାଗାନେ ଏକ ଲେଖନା, ଆଠ ଜାଗାନେ ଚାରି ଲେଖନା, ଛଅ ଜାଗାନେ କେତେ ଲେଖନା? ତିନି ଲେଖିଦେନା, ଅଧା କରିଦେନା ବୋଲେ ଗୁଟେ ଲୋକ୍ ଆର୍ ଚାରିଟା ଛୁଆ ମିଶିକି ଗୁଟେ ଦିନ ତିନି କାମ କରିପାରବେ। ଏବେ ଇନା ଲେଖିଦେନା ଦେଖ, ଗୁଟେ ଲୋକ୍, ତିନିଟା ମାଇଝି, ଚାରିଟା ଛୁଆ ମିଶିକି ଯଦି ପାଞ୍ଚ କାମ କରିପାରଲେ ବେଲେ, ଗୁଟେ ଲୋକ୍ ଆର୍ ଚାରିଟା ଛୁଆ ମିଶିକି ତିନି କାମ କରୁଛନ୍। ଏବେ ତିନିଟା ମାଇଝି କେତେଟା କାମ କଲେ ପାଞ୍ଚ କାମ ହେଇପାରେ? ଦୁଇଟା କାମ ଲେଖିଦେନା। ଦୁଇଟା ମାଇଝି ପ୍ଲସ୍ ତିନିଟା ଓମେନ୍, ସେମାନେ ଚାରିଟା କାମ କରୁଛନ୍। ଦୁଇଟା ମାଇଝି ଯଦି ଦୁଇ କାମ କଲେ ବୋଲେ ତିନିଟା ମାଇଝି କେତେ କାମ କଲେ ଚାରି କାମ ହେଇପାରେ? ଦୁଇ କାମ ଏକା। ଦୁଇଟା ଲେଖିଦେନା। ତାପରେ ସେ କ୍ୱେଶ୍ଚିନ୍ କାଁ ବୋଲଛେ, ଦୁଇଟା ଓମେନ୍ ଆଠଟା ଛୁଆ ମିଶିକି ଯଦି ଛଅ କାମ କରୁଛନ୍ ବେଲେ, ଦୁଇଟା ମେନ୍ ସେନୁ କେତେଟା କାମ କରିଛନ୍? ଦୁଇଟା କାମ। ବୋଲେ ଆଠଟା ଛୁଆ କେତେଟା କାମ କଲେ ଛଅ ହେବା? ଚାରିଟା କାମ। ସେଥିଲାଗି ଆମେ 8 ବାହାର କରିଦେନା, ଆଠଟା ଛୁଆ ଚାର କାମ କରିଛନ୍ ବୋଲେ ଗୁଟେ ଛୁଆ କେତେ କାମ କରବା? 8/4, 1/2 ହେଲା। କ୍ୱେଶ୍ଚିନ୍ ବୋଲଛେ ପାଞ୍ଚଟା ମେନ୍ ଆର୍ 16ଟା ଛୁଆ କେତେଟା କାମ କରବେ ବୋଲଛେ। ପାଞ୍ଚଟା ମେନ୍ ଆର୍ 16ଟା ଛୁଆଟା ବାହାର କରିଦେନା। ଗୁଟେ ଲୋକ୍ ଗୁଟେ କାମ କଲା, ପାଞ୍ଚଟା ଛୁଆ କେତେ କାମ କଲା? 5 ପ୍ଲସ୍ 16ଟା ଛୁଆ କେତେ କାମ କରୁଛନ୍? 1/2, 1/2 କରିଦେନା, 2 ଅଷ୍ଟା 16, 8 5 13। ଟୋଟାଲ୍ କାମ ଏବେ କେତେ ହେଲା? 480। 480କେ ଇ ପାଞ୍ଚଟା ଲୋକ୍ ଆର୍ 16ଟା ଛୁଆ କେତେ ଦିନ କରିପାରବେ? 580, 480/13। 13 କରିଦେଲା କେତେ ହେଲା ବେଲେ ନା? 36, 12/13 ଘଣ୍ଟା ବାହାରିଗଲା। ଏଟା ହରଣ କରିଦେଲେ ଏଟା ବାହାରିଯିବା। ବୁଝିହେଲା? କରେକ୍ଟ ଆନ୍ସର୍ ହଉଛେ ବେଲେ ନା ସି। I Hope ଆର୍ କିଛି କାହାର ଡାଉଟ୍ ନି ଥିବାନ। ଯଦି କାଣା ଡାଉଟ୍ ଅଛେ ବେଲେ ବି ନେକ୍ସଟ କ୍ଲାସ୍ରେ ଦେଖିଦେମା। ଦେଖ ପିଲାମାନେ, ଏଇଟା ବି ମେନ୍ସର କ୍ୱେଶ୍ଚିନ୍। ବୁଝବାଟା ଟିକେ ଟାଇମ୍ ଲାଗ୍ବା ପିଲାମାନେ, ସେଥିଲାଗି ଘବରେଇବାର ନାଇନ, କ୍ୱେଶ୍ଚିନ୍କେ କରବାକେ ପଡ଼ବା। ଦେଖ, କ୍ୱେଶ୍ଚିନ୍କେ ଫାର୍ଷ୍ଟ ନିଜର ଭାଷାନେ ବୁଝମା, କ୍ୱେଶ୍ଚିନ୍ କାଁ ବୋଲଛେ ଯେ, ଏଟା ଟିକେ ଲମ୍ବା ବି ହେଇଯିବା। A man has three sons. The first one and second one can complete a work in 24 days and 36 days respectively. In how many days the third sons will complete the whole work alone? If the man could alone complete the whole work in 3 into 3/11 days. ଦେଖ, ଲମ୍ବା ହେଇଯାଉଛେ, ସେଥିର୍ଲାଗି ବୁଝିତେଲ୍ ଚାଲମା ଏଟା। ଏ ମ୍ୟାନ୍ ବୋଲେ ଗୁଟେ ଲୋକର୍ ତିନିଟା ସନ୍, ବୋଲେ ତିନିଟା ପିଲା ଅଛନ୍। ତାର୍ ଫାର୍ଷ୍ଟ ପିଲା ହଉଛେ, ତ ସେକେଣ୍ଡ ପିଲା ଗୁଟେ ଗୁଟେ କାମ କେତେ ଦିନେ କମ୍ପ୍ଲିଟ୍ କରିପାରଛନ୍? ଗୁଟେ 24 ଦିନ ଆରୁ ଗୁଟେ ହଉଛେ 36 ଦିନ। ତ କେତେ ଦିନ ସେ 3 ନମ୍ବର ପିଲା ସେ କାମକେ କମ୍ପ୍ଲିଟ୍ କରିପାରବା ଏକଲା? ଯଦି ବି ସେ ମ୍ୟାନ୍ ଏକଲା ସେ କାମକେ କମ୍ପ୍ଲିଟ୍ କରିପାରଛେ 3 ଇଣ୍ଟୁ 3/11 ଦିନେ। ତ ଆର୍ ଗୁଟେ କାଣା ଦେଇଛେ ପିଲାମାନେ, ଇମ୍ପୋର୍ଟାଣ୍ଟ ଜିନିଷ୍ ଏଟା ଦେଖ। The man can do double the work in same time in which all his son together can complete the work ବୋଲଛେ। ସେ ଲୋକ୍ କାଣା କରିପାରଛେ? ଡବଲ୍ କାମ କରିପାରଛେ ସମାନ ଟାଇମ୍ରେ, ଯେତେକି ତାର୍ ସବୁ ପିଲା ମିଶିକରି କାମକେ କରିପାରବେ ବୋଲଛେ। ତ ତିନିଟା ପିଲା ମିଶିକରି ଯେତେ କାମ କରିପାରଛନ୍, ସେ ଲୋକ୍ ଏକଲା ହିଁ ସେମାନଙ୍କର ଡବଲ୍ କାମ ସେ ଲୋକ୍ କରିପାରଛେ। ଚାଲ କ୍ୱେଶ୍ଚିନ୍ କର୍ମା। କ୍ୱେଶ୍ଚିନ୍କେ ଟିକେ ପଢ଼ି ନେଇଯିବ, ଜାଗା ନି ଧରେ, ସେଥିର୍ଲାଗି ମୁଇଁ ଛୋଟ କରିଦେଇଛେଁ କ୍ୱେଶ୍ଚିନ୍କେ, ବୁଝିହେଲା? ଲେଖିଦେମା ଫାର୍ଷ୍ଟ। ଆମେ ସେ ଲୋକର ତାର୍ ତିନିଟା ପିଲା ଛୁଆକେ ଏ, ବି, ସି ନେଇଯିମା, ହେଲା। ତାର୍ କେତେଟା ଛୁଆ ଅଛନ୍? ତିନିଟା ସନ୍। ଫାର୍ଷ୍ଟକେ ଆମେ ଏ ନେମା, 2 ନମ୍ବରକେ ଆମେ ବି ନେମା, 3 ନମ୍ବରଟାକେ ସି ନେମା। ଏ ଗୁଟେ କାମକେ କେତେ ଦିନ କରୁଛେ ପିଲାମାନେ? 24 ଦିନ। ଲେଖିଦେମା 24 ଦିନ। ବି ସେ କାମକେ କରିପାରୁଛେ। ବି ହଉଛେ କାଣା? ତାର୍ ସେକେଣ୍ଡ ପିଲା। ଏ ହଉଛେ ଫାର୍ଷ୍ଟ ପିଲା। ବି ସେ କାମକେ କେତେ ଦିନ କରିପାରୁଛେ? 36 ଦିନେ। ଲେଖିଦେମା 36 ଦିନ। 3 ନମ୍ବର କ୍ୱେଶ୍ଚିନ୍ କାଁ ବୋଲଛେ, 3 ନମ୍ବରଟା କେତେ ଦିନ କମ୍ପ୍ଲିଟ୍ କରବା ଏକଲା ସେ କାମକେ ବୋଲଛେ। 3 ନମ୍ବରଟା ତ କିଛି ନି ଦେବା, କେତେ ଦିନ କାଁ କଲା ବେଳକୁ ଛାଡ଼ି ଦିଅ। ତାପରେ କାଁ ବୋଲଛେ, ସେ ମେନ୍ କାଣା କରିପାରବା ଏକଲା ସେ କାମକେ, କେତେ ଦିନ କମ୍ପ୍ଲିଟ୍ କରିପାରଛେ? 3 ଇଣ୍ଟୁ 3/11 ଦିନ। ଲେଖିଦେମା, ମେନ୍ ସେ କାମକେ କେତେ ଦିନ କମ୍ପ୍ଲିଟ୍ କରିପାରଛେ? 3/11। ଏଟାକେ ବାହାର କଲେ କେତେ ହେବା? 11 ତିରି 33 ପ୍ଲସ୍ 3 କେତେ? 36, 36/11। ଏବେ ଏଟାକେ ଫେନ୍ ଇନେ ଲେଖିଦେମା 36/11କେ। ସେ କାମକେ କରିପାରଛେ। ଏବେ ତ ବୁଝିପାରଲ, ଇଟା ଫାର୍ଷ୍ଟ ଲେଖିଦେନା ଆମେ ପିଲାମାନେ। ତ ଫାର୍ଷ୍ଟ ପିଲାକେ ଏ ନେନା, ସେକେଣ୍ଡ ପିଲାକେ ବି ନେନା। ଏ ଗୁଟେ କାମକେ 24 ଦିନେ କରିପାରଛେ, କ୍ୱେଶ୍ଚିନ୍ ତ ଦେଇଛେ ଆମକେ। ଆର୍ 2 ନମ୍ବରଟା 36 ଦିନ। ଲେଖିଦେନା ଏ ତଲେ 24, ବି ତଲେ 36। ଆର୍ ସେ ଲୋକ୍ ବୋଲେ ତାର୍ ବୁଆ ଲୋକ୍, ସେ ଲୋକ୍ ଯୋ ତାର୍ ପିଲା ହେଲା ବୋଲେ ତାର୍ ବୁଆ ହେବା ନା ଏମ୍, ସେ ଲୋକକେ ଆମେ ଏମ୍ ନେନା। ତ ଏମ୍ କେତେ କାମ କରିପାରଛେ? 3 ଇଣ୍ଟୁ 3/11 ଡେଜ୍। ଇଟାକେ ବାହାର କଲା କେତେ ହେଲା? 11 ତିରି 33କେ 36/11 ଦିନ ବାହାରିଗଲା ଏଇଟା, ହେଲା। ଏବେ ଏଇ ତିନ୍ ଲୋକର LCM ନେମା। ତ ମୁଇଁ ଆଗରୁ ବି ଜିନିଷକେ ବତେଇ ସାରିଛେଁ ଫାର୍ଷ୍ଟ କ୍ଲାସ୍ରେ ଯେ ଯଦି ବି ଦୁଇଟା ଭଗ୍ନ ସଂଖ୍ୟା ଥିବା ବେଲେ ତମେ ଏଇ ଫାର୍ଷ୍ଟ ଉପରଟାକେ ଏକା ତମେ LCM ନେବ, ତଲଟାକେ ଛାଡ଼ିଦେବ। ବୁଝିହେଲା? ତ ଏଇ ତିନ୍ର LCM ନେଲେ କେତେ ହେବା? ଲେଖିଦଉଁ ଏଇନେ। 6 ଚଉକ 24, 636। 2 ଦୁନେ 4, 2 ତିରି 6, 2 ତିରି 6। କେତେ ବଏଲା? 6 ଦୁନେ 12, ଦୁନେ 24। ନାଇଁ, ନାଇଁ, 3। 2 ଦୁନେ 4, 2 ତିରି 6, 2 ତିରି 6, 3, 1 3, 3। 2, 2 ଦୁନେ 4, 3, 1200 କେତେ? 72। LCM କେତେ ହେଲା ପିଲାମାନେ? ଥୋ ଏଇଟା, ଥୋ ଏଇଟା, 72। 72 ହେଲା। ତ 24 କାର 72 କେ ହରଣ କଲେ କେତେ ବାହାରିବା? 2 ଦୁନେ 4, ଦୁନେ 8, 3 24। ଏ 6ରେ ଏଇଟା। 3 ବାହାରିବା। ଏବେ 36 ନେ କେତେ ହରଣ କଲେ 72 ବାହାରିବା? 2 ତିରି 6, 636, ଦୁଣେ। 36। ଏବେ ଟିକେ ଅଲଗା ହେଇଯିବା ଏଇଟା ଦେଖ। ଏଇଟା କେନ୍ତାର ବାହାରୁଛେ ଜାନିଛ ତ? ଏଇ 3 କେନ୍ତାର ବାହାରିଲା, 2 କେନ୍ତାର ବାହାରିଲା ଜାନିଛ ନା? 36 କାର 72 କେ ହରଣ କଲା 2 ବାହାରିଲା, 24 କାର 72 କେ ହରଣ କଲା 3 ବାହାରିଲା। ଏଇଟା A ର ଗୁଟେ ଦିନର କାମ ଆର୍ B ର ଗୁଟେ ଦିନର କାମ। ଏବେ ଆମେ M ରଟା ବାହାର କର୍ମା, ସେ ଲୋକଟା ବାହାର କର୍ମା। 72 ବାଇ 36 ବାଇ 11 କରିଦେମା। 11 କେ ଉପରକେ ନେଇଯିମା, ଇଣ୍ଟୁ 36 କେତେ? 36 ଦୁଣା 72। 11 ଦୁଣା କେତେ? 22। ସେ ଲୋକ୍ କେତେ କାମ କରିଛେ ପିଲାମାନେ? 22 କାମ କରିଛେ। ଲେଖିଦେନା 22 କାମ। 22 କାମ କରିଛେ। ଏବେ କ୍ୱେଶ୍ଚନ୍ ପିଲାମାନେ କାଁ ବୋଲଛେ ଯେ, the man can do double work the same time in which all the together son can complete the work. ସେ ଲୋକ୍ କାଣା କରିଛେ ବୋଲେ, ତାର୍ ବୁଆ ସେ କାଁ କରିଛେ, ସେ ତିନ୍ ଲୋକ୍ ମିଶିକରି ଯେତେ କାମ କରୁଛନ୍, ସେ ଏକଲା ଏକା ସେମାନଙ୍କର ଡବଲ କାମ କରୁଛେ। ଇ କାଣା କରୁଛେ, ଇ ମେନ୍ କାଣା କରୁଛେ, ସେ ତିନ୍ ଲୋକର୍ ଡବଲ କାମ କରୁଛେ। A plus B plus C ବୋଲେ ତାର୍ ତିନିଟା ପିଲାର୍ ଇ କାଣା କରୁଛେ, ଡବଲ କାମ କରୁଛେ। ଡବଲ କାମ ଯଦି ବି କରୁଛେ ବୋଲେ ଇନର୍ ଅଧା କାମ କେତେ ହେବା? ହାଫ୍ କାମ କେତେ ହେବା? ତାର୍ ଡବଲ, ଇ ଯଦି ବି ଡବଲ କାମ କରୁଛେ ବୋଲେ ଅଧା କେତେ ହେବା? 22ର ଅଧା କେତେ ହେବା? 22 ବାଇ 2 ସମାନ 11। 11 ଯୋଗ 11 ସମାନ 22 ନା? ତ 22ର ଅଧା କେତେ? 11। ବୋଇଲେ ଇନୁ ଆମେ ବୁଝନା ଯେ A plus B plus C ବୋଲେ ତାର୍ ତିନିଟା ପିଲା 11 କାମ କରୁଛନ୍, ବୋଲେ ତାର୍ ଅଧା କାମ କରୁଛନ୍। କାଁ ହେଲା ଯେ ବୋଲେ ଇ ତାର୍ ଡବଲ କାମ ତାର୍ ବୁଆ କରୁଛେ। M କାମ କେତେ କରୁଛେ? 22 କରୁଛେ। 22ର ଅଧା କେତେ? 11। 11 11 22। ତ A plus B plus C ମିଶିକରି 11 କାମ କରିପାରୁଛନ୍, ହେଲା। ଏବେ ପିଲାମାନେ ଟିକେ ଭଲ୍ କରି ଦେଖ କ୍ୱେଶ୍ଚିନ୍ କେ ଯେ A plus B ମିଶିକରି କେତେ କାମ କରୁଛନ୍? A plus B ମିଶିକରି କେତେ କାମ କରୁଛନ୍? 3 ଯୋଗ 2 କେତେ? 3 2 5। A plus B ମିଶିକରି ଗୁଟେ ଦିନେ 5 କାମ କରୁଛନ୍। ତ ଇ C କେତେ କାମ କରବା ବୋଲେ 11 କାମ ହେଇପାରବା ପିଲାମାନେ, ହେଁ? A plus B ମିଶିକରି ଗୁଟେ ଦିନେ କେତେ କାମ କରୁଛନ୍? 5 କାମ କରିପାରୁଛନ୍, 3 2 5। C କେତେ କାମ କଲେ 11 କାମ ହେଇପାରବା? 6। କାଁ ହେଲା ବୋଲେ 6 5 11, ବୁଝିହେଲା ନା? C ଗୁଟେ ଦିନେ କେତେ କାମ କରୁଛେ? 6 କାମ କରୁଛେ। କ୍ୱେଶ୍ଚିନ୍ କାଁ ବୋଲଛେ? କେତେ ଦିନେ ତାର୍ 3 ନମ୍ବର ପିଲା, 3 ନମ୍ବର ପିଲାକେ ଆମେ C ମାନିଛୁଁ, C ହଉଛେ ତାର୍ 3 ନମ୍ବର ପିଲା। Third son will complete the whole work alone. ସେ ଏକଲା ସେ କାମକେ କେତେ ଦିନେ କରିପାରବା ବୋଲଛେ। C ର କାମ ବାହାରି ଗଲା, ଗୁଟେ ଦିନର କାମ 6। C ଗୁଟେ ଦିନେ କେତେ କାମ କରୁଛେ? 6 କାମ କରୁଛେ। ଟୋଟାଲ କାମ କେତେ ଦିନେ କରିପାରବା? ଟୋଟାଲ କାମ କେତେ? 72। 72 ବାଇ 6 ସମାନ 6 ଏକେ 6, 7 6 ଗଲେ 6 ଦୁଣେ 12। 72ଟା 6କେ କଟାଲେ କେତେ? 12 ବାହାରିଗଲା, ହଉଛେ କରେକ୍ଟ ଆନ୍ସର। ଆନ୍ସର ହଉଛେ କେତେ? 12 ଡେ ବୋଲେ 12 ଦିନ। ଆନ୍ସର ହଉଛେ କେନ୍ଟା? A। 12 ଡେଜ୍ ହଉଛେ ଏ, ଏ ହଉଛେ ଆମର କରେକ୍ଟ ଅପସନ୍। ବୁଝିହେଲା ଏବେ? ଦେଖ, ମୁଇଁ ଆର୍ ପାରେ କ୍ୱେଶ୍ଚନ୍‌କେ ରିପିଟ୍ କରି ଦଉଛେଁ ପିଲାମାନେ। ଆର୍ ପାରେ ମୁଇଁ କ୍ୱେଶ୍ଚନ୍‌କେ ରିପିଟ୍ କରି ଦଉଛେଁ। ଦେଖ, one man has three son, ଗୁଟେ ଲୋକର୍ ତିନିଟା ପିଲା ଅଛନ୍। ଫାର୍ଷ୍ଟ ଗୁଟେ କାମକେ 24 ଦିନେ କରିଛେ, ସେକେଣ୍ଡ ଗୁଟେ କାମକେ 36 ଦିନେ କରିପାରଛେ। ଲେଖିଦେନା। ଫାର୍ଷ୍ଟ ପିଲାକେ ଆମେ ଏ ନେନା, ସେକେଣ୍ଡଟାକେ ଆମେ ବି ନେନା, ତିନ୍ ନମ୍ବରଟାକେ ସି ନେନା ଆମେ। ଏ କେତେ ଦିନ କରିଛେ? 24 ଦିନ। ବି କେତେ କାମ କରିଛେ? 36 ଦିନ। ଲେଖିଦେନା। ତାପରେ ସେ କ୍ୱେଶ୍ଚନ୍ କାଁ ବୋଲଛେ, ସେ ଲୋକ୍ ଏକଲା ହିଁ, ସେ ଲୋକ୍ ସେ କାମକେ, ପୁରା କାମକେ କେତେ ଦିନ କମ୍ପ୍ଲିଟ୍ କରିଛେ? 3 ଇଣ୍ଟୁ 3/11 ଦିନ। 3 ଇଣ୍ଟୁ 3/11କେ ବାହାର କରିଦେଲେ କେତେ ହେଲା? 11 3 33, 36/11 ବାହାର ହେଇଗଲା। ଏଇଟା ଲେଖିଦେନା ତଲକେ ତଲ। ତିନ୍ ଲୋକର ଏଲସିଏମ୍ ନେନା, 72 ହେଲା। ତାପରେ ହରଣ କରନା, ଗୁଟେ ଗୁଟେ ଦିନର କାମ ବାହାର କରିଦେନା, 3, 2 ଆର୍ ଇମାନଙ୍କରଟା 22। ହେଲେ କ୍ୱେଶ୍ଚନ୍ ଆମକେ ବୋଲିଥିଲା ଯେ ସେ ଲୋକ୍ କାଣା କରିଛେ, ସେ ତିନ୍ ଲୋକ୍ ଯେତେ କାମ କରିଛନ୍, ଇ ଲୋକ୍ ଏକଲା ତାର୍ ଡବଲ୍ କାମ କରିଛେ। ଇ ଏକଲା ସେ ଲୋକ୍ ତାର୍ ବୁଆ ସେ ଗୁଟେ ଦିନେ କେତେ କାମ କରିଛେ? 22 କାମ କରିଛେ। ବୋଲେ ଇ ତିନିଟା ଲୋକ୍ କେତେ କାମ କରବେ? ତାର୍ ଅଧା, 11 କାମ କରିପାରବେ। କାଣା ଅଛି ବୋଲେ ଇ ସେମାନଙ୍କର ଡବଲ୍ କାମ କରିଛେ ବୋଲେ ସେମାନେ ତାର୍ ଅଧା କାମ କରିପାରବେ ନା, 11 କାମ, 11, 11, 22, ବୋଲେ 11 କାମ କଲେ। ତ ଆମେ କାଣା ବାହାର କରନା? ଏ ପ୍ଲସ୍ ବି ବାହାର କରିଦେନା। ପହିଲା ଦୁଇ ନମ୍ବରଟା। ଏ ପ୍ଲସ୍ ବି ଗୁଟେ ଦିନେ କେତେ କାମ କରିଛନ୍? 3, 2, 5, 5 କାମ କରିଛନ୍। ବୋଲେ ସି ତିନ୍ ନମ୍ବରଟା କେତେ କାମ କରବା ବୋଲେ 11 କାମ ହେଇପାରବା। 6, 5, 11, 6 କାମ କରବା ବୋଲେ ତ ଏଇ 5 ସାଙ୍ଗେ ମିଶିକରି 11 ହେଇପାରବା। ସେଥିର୍ଲାଗି ସି ଏକଲା କେତେ କାମ କରିଛେ? 6 କାମ। ସି ଗୁଟେ ଦିନେ 6 କାମ କରିଛେ। ଟୋଟାଲ୍ କାମ କେତେ ଦିନେ କରିପାରବା? 72। କାଣା ବୋଲେ କ୍ୱେଶ୍ଚନ୍ ପଚାରିଛେ, ତିନ୍ ନମ୍ବର ପିଲା ଟୋଟାଲ୍ କାମ କେତେ ଦିନ କରିପାରବା ଏକଲା ବୋଲିକରି, ଏଲୋନ୍, ଏକଲା କରିପାରବା ବୋଲଛେ। ସେଥିର୍ଲାଗି ସି ଗୁଟେ ଦିନେ 6 କାମ କରିଛେ। 72 କାମ କେତେ ଦିନ କରିପାରବା? 72/6 ଇକ୍ୱାଲ୍ ଟୁ 6 ଏକେ 6, 7ରୁ 6 ଗଲେ 1, 6 ଦୁନେ 12। ହରଣ କରିଦେଲା କେତେ ପାଇଲା? 12 ଦିନ ବାହାରିଗଲା ଆନ୍ସର୍। ବୁଝିହେଲା? I Hope ଆର୍ କାହାର କିଛି ଡାଉଟ୍ ନି ଥିବା। ଯଦି କାଣା ଡାଉଟ୍ ଅଛେ ବୋଲେ ବି କମେଣ୍ଟ କରିଦେବ, ନେକ୍ସଟ କ୍ଲାସ୍‌ରେ ଦେଖେଇ ଦେଇଛି ମୁଇଁ। ଠିକ୍ ଅଛେ ପିଲାମାନେ, ନେକ୍ସଟ କ୍ୱେଶ୍ଚନ୍ କର୍ମା ଆମେ। ଏଇଟା ଟିକେ ଅଲଗା ଟାଇପ୍‌ର କ୍ୱେଶ୍ଚନ୍ ମାନେ, ହେଲା। କ୍ୱେଶ୍ଚନ୍ ଟିକେ ଅଲଗା ଟାଇପ୍‌ର ପିଲାମାନେ। ତ ଏଇ କ୍ୱେଶ୍ଚନ୍‌କେ କରବାର ଆଗରୁ ଫାର୍ଷ୍ଟ ଏଟାକେ ନିଜର ଭାଷାନେ ଫାର୍ଷ୍ଟ ବୁଝମା, କ୍ୱେଶ୍ଚନ୍ କାଁ ବୋଲଛେ ଯେ, ବୁଝିହେଲା? ଚାଲ। ତ A is 40% more efficient than B. They together complete the whole work in 15 days. In how much time they alone do the work ବୋଲଛେ। ବୁଝିହେଲା? ଦେଖ, ଏ କାଣା କରୁଛେ ପିଲାମାନେ, 40% ଅଧିକା ଇଫିସିଏଣ୍ଟ ବୋଲେ ହଉଛେ କାର୍ଯ୍ୟକ୍ଷମତା। ଏ କାଣା କରୁଛେ, ଅଧିକା ଇଫିସିଏଣ୍ଟ ଅଛେ ବି ଠାନୁ, ବୋଲେ ତାର ଅଧିକା 40% ତାର ଅଧିକା କାର୍ଯ୍ୟକ୍ଷମତା ଅଛେ ବି ଠାନୁ। ଦେ ଟୁଗେଦର ବୋଲେ ସେ ଦୁଇଟା ମିଶିକରି complete whole work in 15 days। ସେ ଦୁଇଟା ମିଶିକରି ପୁରା କାମ କେତେ ଦିନ କରୁଛନ୍? 15 ଦିନେ କରିପାରୁଛନ୍। In how much time they alone do the work? ତ କେତେ ଟାଇମ୍ ନେ ସେମାନେ ଏକଲା ସେ କାମକେ କରିପାରବେ ବୋଲଛେ। କ୍ୱେଶ୍ଚନ୍‌କେ ଟିକେ ଭଲସେ ବୁଝ। ଏ ହଉଛେ 40% ଅଧିକା କାର୍ଯ୍ୟକ୍ଷମତା ହଉଛେ ବି ଠାନୁ। ସେ ଦୁଇଟା ମିଶିକି ଯଦି କାମ କରୁଛନ୍ ବୋଲେ ଟୋଟାଲ୍ କାମକେ 15 ଦିନେ ପୁରା କରିପାରୁଛନ୍। ତ କେତେ ଟାଇମ୍‌ରେ ସେମାନେ ଏକଲା ଏକଲା ସେ କାମକେ କରିପାରବେ ବୋଲଛେ। ଚାଲ କ୍ୱେଶ୍ଚନ୍ କର୍ମା। ଦେଖ ପିଲାମାନେ, ଏଇଟା ଟିକେ ଅଲଗା ଟାଇପ୍‌ର କ୍ୱେଶ୍ଚନ୍। ଦେଖ, ଏ କାଣା ହେଇଛେ, ବି ଠାନୁ 40% ଅଧିକା ଅଛେ କାର୍ଯ୍ୟକ୍ଷମତା ବୋଲେ ବି ଯଦି ବି 100 ମାନ୍ନା ବୋଲେ ଇ କେତେ ହେବା? 140 ହେଇଯିବା। 40% ଅଧିକା ଅଛେ। ଇଟା ଯଦି ଆମେ 100% ନେନା ବୋଲେ ଇ କେତେ ହେଇଯିବା? ତାର 40% ଅଧିକା ବୋଲେ 140 ହେଇଗଲା। ବୁଝିହେଲା ନା? ଇଟା 40% ଅଧିକା ଅଛେ ବୋଲେ ଇ ଜାଗା ଯଦି ଆମେ 100 ନେନା ବୋଲେ ଇଟା 140 ହେଇଯିବା। କାଁ ହେଲା ବୋଲେ ଇଟା 40%, ଏ ଇତାନୁ ବି ନୁ 40% ଅଧିକା କାର୍ଯ୍ୟକ୍ଷମତା ଅଛେ, ସେଥିର୍ଲାଗି ବି 100 ହେଲେ ଏ 140 ହେଇଗଲା। ଏବେ 100 ଆର୍ 140କେ ଆମେ କଟେଇଦେମା ଏବେ। 25 ଚଉ 100, ନାଇଁ, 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 25, 20, 20 ନି ଯିବା, ଏଟା 25ରେ ନି ଯାଏ। 20 ପଞ୍ଚା 100, ତାପରେ ସେ 20 ସତା 140 ବାହାରିଲା ନା? ଏମାନଙ୍କର ଅନୁପାତ କେତେ ବାହାରିଲା ଏବେ? 7:5 ବାହାରିଗଲା। ଇ ଅନୁପାତ ଯେନ୍ ବାହାରିଲା, ଏଟା କାଁଟା? ଏମାନଙ୍କର ଏଫିସିଏନ୍ସି ବୋଇଲେ ଗୁଟେ ଗୁଟେ ଦିନର କାମ ହେଲା। ଏ ର ଗୁଟେ ଦିନର କାମ ହଉଛେ କେତେ? 7। ଆର୍ ବି ର ଗୁଟେ ଦିନର କାମ କେତେ ହଉଛେ? 5। ବୁଝିହେଲା ଏବେ? କ୍ୱେଶ୍ଚନ୍ ବୋଲିଥିଲା ଆମକେ ଏ 40% ଅଧିକା ଏଫିସିଏଣ୍ଟ ଅଛେ ବି ଠାନୁ, ବି କେ 100 ନେଲେ ଇଟା 40% ଅଧିକା ବୋଇଲେ 140 ହେଇଗଲା, କଟେଇ ଦେନା ଇଟା 20 ନେ, 20 ପଞ୍ଚା 100, 20 ସତା 140। 20 ସତା 140 ତ ଠିକ୍ ଅଛେ, 7 ବାହାରିଗଲା। ତ ଏ ର ଏଫିସିଏନ୍ସି କେତେ ବାହାରିଲା? ଏ ର କାର୍ଯ୍ୟକ୍ଷମତା 7 ବାହାରିଲା, ବି ର କେତେ ବାହାରିଲା? 5 ବାହାରିଲା। ଏବେ କ୍ୱେଶ୍ଚନ୍ କାଁ ବୋଲଛେ, ସେ ଦୁଇଟା ଯଦି ମିଶିକରି କାମ କଲେ ବୋଇଲେ ଟୋଟାଲ କାମକେ 15 ଦିନେ ସରେଇ ପାରବେ ବୋଲଛେ। ଇ ଦୁଇ ଲୋକ୍ ମିଶିକରି କେତେ କାମ କରିଥିଲେ ବାହାର କରିଦେମା। ଏବେ ଦେଖ, ଏ ପ୍ଲସ୍ ବି ମିଶିକରି ଗୁଟେ ଦିନେ କେତେ କାମ କରିଛନ୍? 7, 5। 7 ପ୍ଲସ୍ 5 କେତେ? ଦେଖ, ବି ଗୁଟେ ଦିନେ 5 କାମ କରିଛେ, ଏ ଗୁଟେ ଦିନେ 7 କାମ କରିଛେ। ଇ ଦୁଇ ଲୋକ୍ ମିଶିକରି ଗୁଟେ ଦିନେ କେତେ କାମ କରବେ? 7, 5, 12 କାମ କରୁଛନ୍, 12 କାମ। ଏବେ କ୍ୱେଶ୍ଚନ୍ ବୋଲଛେ, ଏମାନେ ଟୋଟାଲ କାମ 15 ଦିନେ ସରେଇ ପାରଲେ ବୋଲଛେ। କେତେ କାମ କରିଥିଲେ ବାହାର କରିଦେମା ଟୋଟାଲ କାମ। ଏ ପ୍ଲସ୍ ବି ପ୍ଲସ୍ ସି ଗୁଟେ ଦିନେ ଯଦି 12 କାମ କଲେ ବୋଇଲେ 15 ଦିନେ କେତେ କାମ କରବେ? ଏ ପ୍ଲସ୍ ବି ପ୍ଲସ୍ ସି ଗୁଟେ ଦିନେ 12 କାମ କଲେ, 7 5 12, 15 ଦିନେ କେତେ କାମ କରିପାରବେ ଏମାନେ? 12 ଇଣ୍ଟୁ 15 କେତେ? 12 ଇଣ୍ଟୁ 15 ସମାନ 2 ପଞ୍ଚା 10, ଶୂନ ଲେଖିକରି 1। 2 ଏକେ 2, 5 ଏକେ 5, 5 2 7, 1 8, 1 1 1, 180। 180 କାଁଟା? ଇଟା ହଉଛେ ଟୋଟାଲ କାମ। ଏମାନେ 15 ଦିନେ ଟୋଟାଲ ଏତ୍କି କାମ କରିଥିଲେ। ଏବେ କ୍ୱେଶ୍ଚନ୍ କାଁ ବୋଲଛେ, ସେମାନେ ଏକଲା ଏକଲା କେତେ ଦିନେ ସେ କାମ କରିପାରବେ ବୋଲଛେ। ବାହାର କରିଦେମା ଏକଲା ଏକଲା। ଏ ଗୁଟେ ଦିନେ କେତେ କାମ କରିଛେ? 7 କାମ କରିଛେ। ଟୋଟାଲ କାମ କେତେ ଦିନ କରିପାରବା? 180 ବାଇ 7। ଆର୍ ବି ଗୁଟେ ଦିନେ 5 କାମ କରିଛେ। ଟୋଟାଲ କାମ କେତେ ଦିନ କରିପାରବା? 180 ବାଇ କେତେ? 7। କଟିଦେଲେ କେତେ ହେବା? କଟାଲେ କେତେ ହେବା? 7 ଦୁଣେ 14। ବି ର 5, 7 ନାଇଁ ସେ, ବି ର 5। 5 ତିରି 15, 8 5 5, 37, 36 ଦିନ। ବି 36 ଦିନ କରିପାରବା। ଏ କେତେ ଦିନ କରବା? 7 ଦୁଣେ 14, 8ରୁ 4 ଗଲେ 7 ପଞ୍ଚା 35, 5। ଏ କରିପାରବା 25, 5 ବାଇ 7 ଡେଜ୍, ଆର୍ ବି 36 ଦିନ। 180 ବାଇ 17, 180 ବାଇ 5କେ ହରଣ କରିଦେଲାକେ ଏତେ ଏତେ ବାହାରି ଯାଇଛେ, ହେଲା। ତ ଏ କେତେ ଦିନ କରିପାରବା? 25.5/7 ଦିନ କରିପାରବା, ଆରୁ ବି କରିପାରବା 36 ଦିନ। ତ ଅପସନ୍ କେନ୍ କେନ୍ ଠାନେ ଏତେ ଏତେ ଦେଇଛେ ଦେଖ। 36 ଦିନ, 36, 36, 25, 5 ବାଇ 7 ଡେଜ୍। ଏ ହଉଛେ କରେକ୍ଟ ଅପସନ୍, ହେଲା। କାଣା ଯେ ଇନେ ଦେଇଛେ 25, 5 ବାଇ 7 ଡେଜ୍ ଆରୁ 36 ଦିନ ଦୁଇଟା ଦେଇଛେ, ସେଥିର୍ଲାଗି ଏ ହଉଛେ କରେକ୍ଟ ଅପସନ୍। ବୁଝିହେଲା ଏବେ? I Hope ଆର୍ କାହାର କିଛି ଡାଉଟ୍ ନି ଥିବାନ। ଆର୍ ପାରି କ୍ୱେଶ୍ଚନ୍ କେ କହି ଦଉଛେଁ ଦେଖ। ଏ ବି ଠାନୁ 40% ଅଧିକା ଅଛେ କାର୍ଯ୍ୟକ୍ଷମତା ବୋଲେ ଇ 100 ହେଲେ ତାର୍ 40% ଅଧିକା 140। କଟି ଦେନା କେତେ? 20ରେ, 20 ପଞ୍ଚା 100, 20 ସତା 140, 7। ଏ ର ଏଫିସିଏନ୍ସି 7 ବାହାରିଲା, ବି ର ଗୁଟେ ଦିନର କାମ 5 ବାହାରିଲା। ଇ ଯେନ୍ ଗୁଟେ ଦିନର କାମ ଯେନ୍ ବାହାରିଛେ, ଇଟାକେ ଏଫିସିଏନ୍ସି ବୋଲିକରି ମାନା ଯାଏସି, ହେଲା। ଏ ପ୍ଲସ୍ ବି ଗୁଟେ ଦିନେ 7 5 12 କାମ କଲେ, ଟୋଟାଲ କାମ ସରେଇଛନ୍ 15 ଦିନେ। 15 ଦିନେ କେତେ କାମ କରିଛନ୍? ଗୁଟେ ଦିନେ 12 ବୋଲେ 15 ଦିନେ 180 କାମ ଟୋଟାଲ କରିଛନ୍ ଏମାନେ। ତ ଏମାନେ କ୍ୱେଶ୍ଚନ୍ ବୋଲଛେ ସେମାନେ ଏକଲା ଏକଲା କେତେ ଦିନେ ସେ କାମ କରିପାରବେ ବୋଲଛେ। ଏ ଗୁଟେ ଦିନ କେତେ କାମ କଲା? 7 କାମ। ଟୋଟାଲ କାମ କେତେ ଦିନ କରିପାରବା? 180 ବାଇ 7 ସମାନ 25, 5 ବାଇ 7 ଡେଜ୍ ବାହାରିଲା। ବି ଗୁଟେ ଦିନ କେତେ କାମ କରିଛେ? 5 କାମ କରିଛେ। ଟୋଟାଲ କାମ କେତେ ଦିନ କରିପାରବା 180 କାମକେ? 180 ବାଇ 5 is equal to 36 days. Answer ବେଲେ 25, 5 ବାଇ 7 ଡେଜ୍, 36 ଡେଜ୍। ବୁଝିଗଲା? ଠିକ୍ ଅଛେ। I Hope ଆର୍ କାହାର କିଛି ଡାଉଟ୍ ନି ଥିବାନ। ଯଦି ବାର କାଣା ଡାଉଟ୍ ଅଛେ ବୋଲେ କମେଣ୍ଟ କରିଦେବ, ମୁଇଁ ଦେଖିଦେମି। ନେକ୍ସଟ କ୍ୱେଶ୍ଚନ୍ କର୍ମା ଏବେ। ଇଟା ହଉଛେ ଆଜି ଲାଷ୍ଟ କ୍ୱେଶ୍ଚନ୍ ପିଲାମାନେ, ଇଟା ସରଲା ପରେ କ୍ଲାସ୍ ଅଫ୍ ରହେବା। ତ ଇ କ୍ୱେଶ୍ଚନ୍ କେ ଫାର୍ଷ୍ଟ ନିଜର ଭାଷାନେ ବୁଝିଦେମା, କ୍ୱେଶ୍ଚନ୍ କାଁ ବୋଲଛେ ଯେ A is 50% more efficient than B, then in how much time they together complete the whole work if A alone complete the whole work in 25 days? ଦେଖ, ସେ ସମାନଟା ନୁ ଇନେ ଠିକାଲେ ଅଲଗା କରିଦେଇଛେ A ରଟା, ହେଲା। A is 50% more efficient than B. A କାଣା କରୁଛେ? B ଠାନୁ 50% ଅଧିକା କାର୍ଯ୍ୟକ୍ଷମତା ଅଛେ, ଲେଖିଦେନା। A କାଣା କରୁଛେ? B ଠାନୁ 50% ଅଧିକା କାର୍ଯ୍ୟକ୍ଷମତା ଅଛେ ବୋଲେ, ଇଟାକେ ଆମେ ଯଦି 100% ନେମା ବୋଲେ, ଇଟା 100, ଇଟା ତାର 50% ଅଧିକା ବୋଲେ 150 ଅଧିକା ହେଇଗଲା ଇଟା। ବୁଝିହେଲା ନା? କ୍ୱେଶ୍ଚିନ୍ ବୋଲଛେ A 50% ଅଧିକା ଏଫିସିଏଣ୍ଟ ଅଛେ B ଠାନୁ। B କେ ଯଦି ଆମେ 100 ନେମା ବୋଲେ, ଇତାର 50% ଅଧିକା ହେବା A, ବୋଲେ 150 ହେଇଗଲା। 100 ଯୋଗ 50 ମାନେ 150। ତ କ୍ୱେଶ୍ଚିନ୍ କାଣା ଅଛି, ଦେନ୍ ତେବେ କେତେ ଦିନେ ସେମାନେ ମିଶିକରି ସେ କାମକେ ସରେଇ ପାରବେ, ଯଦି A ଏକଲା ସେ କାମକେ 25 ଦିନେ କରିପାରଛେ ବୋଲଛେ। ଚାଲ କଟେଇ ଦେମା ଏମନକେ। 25 ଚଉ 100, 25 ତିରି 150। ନାଇଁ, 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 20, ଆରେ ସରି, 20 ରେ ଏଇଟା। କାଣା ହେଇଗଲା ଆଜି? 20 ପଞ୍ଚା 100 କି ନି? ଆର୍ 20 ତିରି, ଆରେ, ଏଇଟା 20ରେ ନାଇଁ ଏଇଟା। କେତେରେ ଇଏ ଘରେ? 50 କେନ୍ତା ନାଇଁ ଯିବା ଏଇଟା? କେତେ ନାଇଁ ଯିବା ପିଲାମାନେ? 50 ନାଇଁ ଯିବା। ଦେଖ, 50 ଦୁଣେ କେତେ? 100। 50 ତିରି 150। ଯଦି ନି ହେବାର ବୋଲେ ଗୁଣନ ବି କରିଦେବ ତମେ। 50 ଗୁଣନ 3 ସମାନ କେତେ? 0, 5 ତିରି 15, 150 ବାହାରି ଗଲା ପିଲାମାନେ, ହେଲା। ମୁଇଁ ଜାଣବାର୍ ଲାଗି ଗୁଣନ କରିଦେନି, ଗୁନ୍ଦଲି ଯାଇଥିନି। ଦେଖ, 50 ଦୁଣେ କେତେ? 100। ଆର୍ 50 ତିରି 150, ବୁଝିହେଲା? ଏବେ B ରଟା କେତେ ହେଲା? 2। ଆର୍ A ରଟା କେତେ ହେଲା? 3। ଏମାନଙ୍କର ଏଫିସିଏନ୍ସି କେତେ ହେଲା? ଏଫିସିଏନ୍ସି କେତେ ହେଲା? A ର 3 ବାହାରିଲା, B ର 2 ବାହାରିଲା। କ୍ୱେଶ୍ଚିନ୍ କାଁ ବୋଲଛେ? A ଏକଲା ସେ କାମକେ, ପୁରା କାମକେ ଯଦି 25 ଦିନେ କରିପାରବା ବୋଲଛେ, A ଏକଲା ସେ କାମକେ 25 ଦିନେ ପୁରା କରିଦେବା ବୋଲଛେ। 25 ଦିନ A କେ କାମ କରିଦେମା, ଟୋଟାଲ କାମ ବାହାରି ଯିବା। A ଗୁଟେ ଦିନେ କେତେ କାମ କରୁଛେ? 3 କାମ କରୁଛେ। 25 ଦିନେ କେତେ କାମ କରବା? 25 ଗୁଣନ 3 ସମାନ 75। 25 ତିରି 75। 75 କାମ ଏବେ କିଏ କରୁଛେ? 75 କାମ, 75 ହଉଛେ କାଣା? ଟୋଟାଲ କାମ। କ୍ୱେଶ୍ଚିନ୍ ବୋଲଛେ ଯେ A ଏକଲା ଏକା ପୁରା କାମକେ 25 ଦିନେ କରିପାରଲା ବୋଲଛେ। A ଗୁଟେ ଦିନେ କେତେ କାମ କରୁଛେ? 3 କାମ କରୁଛେ। 25 ଦିନେ କେତେ କାମ କଲା? 25 ତିରି 75 କାମ କଲା। ଏବେ 75 ଯେନ୍ ବଏଲା, ଏଇଟା ହଉଛେ ଟୋଟାଲ କାମ। ଏବେ ଟୋଟାଲ କାମକେ କ୍ୱେଶ୍ଚିନ୍ କାଁ ବୋଲଛେ? How much time they together complete the whole work? ସେ ଦୁଇ ଲୋକ୍ ମିଶିକରି ସେ ଟୋଟାଲ କାମ କେତେ ଦିନେ କରିପାରବେ ବୋଲଛେ। ଟୋଟାଲ କାମ ବଏଲା 75। ସେ ଦୁଇଟା ମିଶିକରି ଗୁଟେ ଦିନେ କେତେ କାମ କରୁଛନ୍? A plus B। A plus B ଗୁଟେ ଦିନେ କେତେ କାମ କରୁଛନ୍? 3, 2, 5, 5 କାମ। ଏବେ ଟୋଟାଲ କାମ କେତେ ଦିନେ କରିପାରବେ? ଟୋଟାଲ କାମ ହଉଛେ 75। 75କେ କେତେ ଦିନେ କରବେ? 75 ବାଇ 5 ସମାନ 5 ଏକେ 5, 15 ଦିନ। 15 ପଞ୍ଚା 75। 15 ଦିନ ହଉଛେ, ବୋଲେ 15 ଡେଜ୍ ହଉଛେ କରେକ୍ଟ ଆନ୍ସର। 15 ଦିନ ହଉଛେ ଇନର ଆନ୍ସର। ଅପସନ୍ କେନ୍ଟା 15 ଦିନ ଦେଇଛେ? B। B ହଉଛେ କରେକ୍ଟ ଅପସନ୍ ହେଲା, କରେକ୍ଟ ଆନ୍ସର B, 15 days. କ୍ୱେଶ୍ଚିନ୍‌କେ ମୁଇଁ ଆପରେ ରିପିଟ୍ କରିଦଉଛେଁ ପିଲାମାନେ। କ୍ୱେଶ୍ଚିନ୍ ବୋଲଛେ, A is 15% more efficient than B. A ର 50% ଅଧିକା କାର୍ଯ୍ୟକ୍ଷମତା ଅଛେ B ଠାନୁ। ଲେଖିଦେନା AB। B ଯଦି 100% ହେଲେ A ତା 50% ଅଧିକା ବୋଲେ 150 ହେଲା। 100 ନ 50 ମିଶିଦେଲେ 150 ହେଇଗଲା। ଦୁଇଟା କଟେଇଦେନା ଆମେ କେତେ? 50 ଦୁଣେ 100, 50 ତିରି 150, 50 ନ କଟେଇଦେନା। କେତେ ବଏଲା? 2 ଆର୍ 3। A ର ଏଫିସିଏନ୍ସି କେତେ ବଏଲା? 3। B ର ଏଫିସିଏନ୍ସି କେତେ ବଏଲା? 2। ବୋଲେ B ର ଗୁଟେ ଦିନର କାମ ହଉଛେ 2, A ର ଗୁଟେ ଦିନର କାମ ହଉଛେ 3। ତ କ୍ୱେଶ୍ଚିନ୍ କାଁ ବୋଲଛେ, ଯଦି ବି A ସେ କାମ, ପୁରା କାମକେ 25 ଦିନେ ପୁରା କରିଦେଲା ବୋଲଛେ, A ଗୁଟେ ଦିନେ କେତେ କାମ କରୁଛେ? 3 କାମ କରୁଛେ। A ଗୁଟେ ଦିନେ 3 କାମ କରୁଛେ, 25 ଦିନେ କେତେ କାମ କରବା? 25 ତିରି 75। 75 ହଉଛେ କାଣା? ଟୋଟାଲ କାମ। କାଁ ହେଲା ଯେ ବୋଲେ, ଏ ଟୋଟାଲ ଏତେ କାମ ସରେଇ ପରିଛେ ନା, 25 ଦିନ ଟୋଟାଲ କାମ ସରେଇଛେ ବୋଲେ 25 ଦିନ, ଗୁଟେ ଦିନେ ତିନ୍ କାମ କରିଛେ ବୋଲେ 25 ଦିନେ କେତେ କାମ କଲା? 75। 75 ଅଛେ ଟୋଟାଲ କାମ। ବୁଝିହେଲା? 75 ଅଛେ କାମ, ଟୋଟାଲ କାମ। କ୍ୱେଶ୍ଚିନ୍ ବୋଲଛେ କେତେ ଦିନେ ସେ ଦୁଇ ଲୋକ୍ ମିଶିକରି ସେ କାମ, ହୋଲ୍ କାମକେ ସରେଇ ପାରବେ ସେ ଦୁଇଟା ମିଶିକରି ବୋଲଛେ। ଯଦି ଖାଲି B ଟା ପଚରିଥିତା, ତାହେଲେ B ର, ଦୁଇର ଆମେ ବାହାର କରିଦେଇଥିତା, 75 ବାଇ 2 କରିଦେଇଥିତା, B ର ବାହାର ହେଇଥିତା। ହେଲେ କ୍ୱେଶ୍ଚିନ୍ ବୋଲଛେ A plus B, ସେ ଦୁଇଟା ମିଶିକରି ବୋଲେ A plus B ଦୁଇଟା ମିଶିକରି କେତେ ଦିନ ସେ କାମକେ କରିପାରବେ ବୋଲଛେ। A plus B ଗୁଟେ ଦିନେ କେତେ କାମ କରୁଛନ୍? ପାଞ୍ଚ କାମ, 3 2 5। 75 କାମକେ କେତେ ଦିନ କରିପାରବେ? ଟୋଟାଲ କାମ ହଉଛେ 75, 75 ବାଇ 5 is equal to 15, 15 ପଞ୍ଚା 75, 15 ହଉଛେ ଆନ୍ସର। ବୁଝିହେଲା? ତ I Hope ଆର୍ କାହାର କିଛି ଡାଉଟ୍ ନି ଥିବା ନା ପିଲାମାନେ? ଯଦି କାଣା ଡାଉଟ୍ ଅଛେ ବୋଲେ କମେଣ୍ଟ କରିଦେବ, ମୁଇଁ ନେକ୍ସଟ କ୍ଲାସ୍ରେ ଦେଖିନେମି। ଆରୁ ଲେଭେଲ୍ ବୋଲେ ଯେହେତୁ ଆମେ SSC CGL ର ଲାଗି ପ୍ରିପାରେସନ୍ ହଉଛୁଁ, ତ ଆମକୁ ଟିକେ ମାନେ ହାଇ ଲେଭେଲ୍ର କ୍ୱେଶ୍ଚିନ୍ ଟିକେ କରବାକେ ପଡ଼ବା। ତ ଏବେ ଗୁଟେ ଲୋକ୍ ଆର୍ମିରେ ପକେଇଛେ, ତ ସେ 5 କିଲୋମିଟର ସେନେ ମାଗିଛେ, 1600 ମିଟର କି 5 ମିନିଟ୍ ଦୌଡ଼ିବାର୍ ଲାଗି ମାଗିଛେ। ତ ସେ ପିଲା କାଣା କରବା? ସେ 2 କିଲୋମିଟର ପ୍ରାକ୍ଟିସ୍ କରବା, ସେନୁ ଅଧିକା ପ୍ରାକ୍ଟିସ୍ କରବା କମ୍ ଟାଇମ୍ ନେ ବଏଲେ ସିନା ସେନେ କ୍ୱାଲିଫାଏ କରିପାରବା ନା। ସେଥିର୍ଲାଗି ଆମେ ଟିକେ ହାର୍ଡ ଲେଭେଲ୍ କ୍ୱେଶ୍ଚିନ୍ ନେମା, ଅଧିକା କ୍ୱେଶ୍ଚିନ୍ ନେମା, ବହୁତ ଟାଇପ୍ର କ୍ୱେଶ୍ଚିନ୍ କର୍ମା, ଯେନ୍ତାକି ସେ ଭିତରୁ କେନ୍ ସିଫ୍ଟ ନେ କାର୍ କ୍ୱେଶ୍ଚିନ୍ ଆସ୍ବା ତ ଆମେ ନି ଜାନିପାରୁ ନା। ସେଥିର୍ଲାଗି ଆମକେ ଟିକେ ହାର୍ଡ ଲେଭେଲ୍ର କ୍ୱେଶ୍ଚିନ୍ କରବାକେ ପଡ଼ବା। ଆରୁ ବହୁତ ଟାଇପ୍ର କ୍ୱେଶ୍ଚିନ୍ ଟିକେ କରବାକେ ପଡ଼ବା, ତେବେ ଯେ ଆମେ ଇ ଜିନିଷ୍କେ କ୍ୱାଲିଫାଏ କରିପାରମା। ତ SSC CGL କାଁ ହେଲା ଯେ ପିଲାମାନେ, SSC CGL କାଁ ହେଲା ଯେ, CGL, CHSL ଆର୍ MTS ଆର୍ CPO ବି ଅଛେ। ତ ଦେଖ ପିଲେ, ଇ ଏତେଟା ଜିନିଷ୍ର ଯେନ୍ କ୍ୱେଶ୍ଚିନ୍ ହଉଛେ, ସମାନ କ୍ୱେଶ୍ଚିନ୍ ଆସ୍ବା ଇନେ। ଟାଇମ୍ ଆଣ୍ଡ ୱାର୍କ, ଇନେ ସମାନ କ୍ୱେଶ୍ଚିନ୍, ମାନେ ସିଲାବସ୍ ଇମାନଙ୍କରଟା ତିନ୍ ଲୋକଟା ସମାନ। ଚାରିଟା ଯେନ୍ ଏକ୍ଜାମ୍ ହଉଛେ, ଇ ଚାର୍ ଲୋକଟା, ଚାରିଟା ଚାକରିଟା ସିଲାବସ୍। ସେଥିର୍ଲାଗି ପିଲାମାନେ CGL ବି ବାହାରୁଛେ, CHSL ବି ବାହାରୁଛେ, MTS ବି ବାହାରୁଛେ, CPO ବି ବାହାରୁଛେ। ସେଥିର୍ଲାଗି ଇନେ ନି ହେଲେ ଇନେ, ଇନେ ନି ହେଲେ ଇନେ, ଯେନ୍ଠାନ୍ ବି କ୍ୱାଲିଫାଏ ଗୁଟେ କରିପାରମା ଆମେ, ହେଲା। ସେଥିର୍ଲାଗି ଆମେ ଯଦି ବି CGL ଲେଭେଲ୍ର କ୍ୱେଶ୍ଚିନ୍କେ ଯଦି କରିଦେମା ବୋଲେ ତିନିଟା ଜିନିଷ୍ ଆପେ ଆପେ ହେଇଯିବା ଆମର୍ଟା। ସେଥିର୍ଲାଗି CGL high ଲେଭେଲ୍ର ଜିନିଷ୍କେ ନେବାକେ ପଡୁଛେ ଆମକେ। ଆରୁ ଇଜି ଜିନିଷ୍ ତ ପିଲାମାନେ ଏକ୍ଜାମ୍ରେ ବି ନି ଆସେ। କାଁ ହେଲା ଯେ ବୋଲା, ପୋଷ୍ଟ କମ୍ ଅଛେ, କ୍ୟାଣ୍ଡିଡେଟ୍ ଅଧିକା ଅଛନ୍, ସେଥିର୍ଲାଗି ହାର୍ଡ କ୍ୱେଶ୍ଚିନ୍ ମାନେ ଆସୁଛେ। ବୁଝିଲା? ସେଥିର୍ଲାଗି କାଲ୍କେ ଟିକେ ଆର୍ ଟିକେ ଅଧିକା ଲେଭେଲ୍ ଆଗକେ ବଢ଼ା ହେବା ପିଲାମାନେ, କାଲ୍କେ ଲେଭେଲ୍ ଟିକେ ଅଧିକା ଉପରକେ ନିଆ ହେବା। ତ ସେ ଯେତେ ଲେଭେଲ୍ ଯେତେ ବି ଉପରକେ ଯାଉ, ଆମେ ସେଟାକେ ନିଜର ଭାଷାନେ କର୍ମା, ସେଟାକେ ଇଜି ୱେନେ ଆମେ ସେଟାକେ କର୍ମା ଆମେ, ହେଲା, ନିଜର ଭାଷାନେ। ତ ସେଥିର୍ଲାଗି ଘବରେଇବା ନାଇନ, ମୁଇଁ ଯେନ୍ କ୍ୱେଶ୍ଚିନ୍କେ କରୁଛେଁ, ଇଟାକେ ଯ ଆର୍ ତମର୍ ଘରେ ନିଜେ ପାରେ ପାରେ ତମେ ପ୍ରାକ୍ଟିସ୍ କରିଦିଅ ପିଲାମାନେ, ଇଜି ଲାଗ୍ବା ତମକେ। ବୁଝିହେଲା? ଆଜିର୍ ଲାଗି ଏତ୍କି ପିଲାମାନେ। ତ ନେକ୍ସଟ କ୍ଲାସ୍ରେ ବାକି ଦେଖା ହେମା ପିଲାମାନେ। ଆଜିର୍ ଲାଗି ଏତେ ଥୁନ। ଜୟ ହିନ୍ଦ, ଜୟ ଭାରତ।